ଦେଖାବାର କାରଣ କାଣା? ଦେଖ, ଉପସେଟ୍କେ କାଣା କହିଲୁ? ସବସେଟ୍। ଅଧିସେଟ୍କେ କାଣା କହିଲୁ? ସୁପରସେଟ୍। ସଂଯୋଗକେ କାଣା କହିଲୁ? ୟୁନିୟନ। ଛେଦକେ କାଣା କହିଲୁ ଆମେ? ଇଣ୍ଟରସେକ୍ସନ ବୋଲିକରି। ଉପସେଟ୍କେ ଆମେ କେନ୍ତାରେ ଦର୍ଶାସୁଁ? ଇଟା ହଉଛେ ଉପସେଟ୍। ଅଧିସେଟ୍କେ ଆମେ କେନ୍ତାରେ ଦର୍ଶାସୁଁ? ଇଟା ହଉଛେ ଅଧିସେଟ୍। ସଂଯୋଗକେ ଆମେ କେନ୍ତାରେ ଦର୍ଶାଲୁ? ଇଟା ହଉଛେ ସଂଯୋଗ, ଇଟା ହଉଛେ ସଂଯୋଗ। ଆଉ ଆମର ଛେଦକେ ଆମେ କେନ୍ତାରେ ଦର୍ଶାଲୁ? ଇଟା ହଉଛେ D ଘରେ କାମ କରୁଛନ୍ 1, 2, 3, 4, 5, E ଘରେ କାମ କରୁଛନ୍ 2, 3 ଆରୁ 7। ହୁଏତ ତ F କାଣା କହିସି? ଇ F କାଣା କହିସି? ଯେନ୍ ଏନ୍ତା ଲୋକ୍ ଆସ, ଏନ୍ତା ଲୋକ୍ ମୋର୍ ନେକେ କାମ କରି ଆସ, ଯେନ୍ D ଘରେ ବି କାମ କରୁଥିବା ଆରୁ E ଘରେ ବି କାମ କରୁଥିବା। F କାଣା ବୋଲସି? ଏନ୍ତା ଲୋକ୍ ମୋର୍ ନେକେ କାମ କରି ଆସ, ଯେନ୍ D ଘରେ ବି କାମ କରୁଥିବା ଆରୁ E ଘରେ ବି କାମ କରୁଥିବା। ମତେ କୁହ, D ଘରେ ଆରୁ E ଘରେ କେନ୍ କେନ୍ କାମ କରୁଛେ? ଏନ୍ତା କେନ୍ କୁହ, ଯେନ୍ D ଘରେ ବି କାମ କରୁଛେ ଆରୁ E ଘରେ ବି କାମ କରୁଛେ? 2 ଦେଖ, 2 D ଘରେ ବି କାମ କରୁଛେ, E ଘରେ ବି କାମ କରୁଛେ। 3 ଦେଖ, 3 D ଘରେ ବି କାମ କରୁଛେ ଆଉ ଆମର E ଘରେ ବି କାମ କରୁଛେ। 4 ଖାଲି D ଘରେ କାମ କରୁଛେ, E ଘରେ କାମ କରୁଛେ କେଁ? ନାଇଁ କରବା। ତ କହେବା ଗଲେ 2 ଆରୁ 3 ଏନ୍ତା ଅଛନ୍, ଯେନ୍ D ଘରେ ବି କାମ କରୁଛନ୍ ଆରୁ ଆମର E ଘରେ ବି କାମ କରୁଛନ୍। ବୋଇଲେ F ଘରକେ କେନ୍ କେନ୍ କାମ କରି ଆସବେ? F ଘରକେ କାମ କରି ଆସବେ 2 ଆରୁ 3। ହୁଏ କି ନାଇଁ? F ଘର ହ୍ୟାଲୋ ଏଭ୍ରିୱାନ୍। ତ ଲାଷ୍ଟ କ୍ଲାସ୍ ଆମେ କାଣା ଦେଖିଥିଲା? ଲାଷ୍ଟ କ୍ଲାସ୍ ଆମେ ଦେଖିଥିଲା ଭେନ୍ ଚିତ୍ର। ହୁଏ ତ? ବୁଝି ହେଲା କି ନାଇଁ? ବୁଝି ହେଲା ତ ଭେନ୍ ଚିତ୍ର ବୋଇଲେ କାଣା? ଭେନ୍ ଚିତ୍ରକେ ଆମେ କେନ୍ତା କରି ଦର୍ଶାସୁଁ କି ନାଇଁ? ବୁଝି ହେଲା? ତ ଆଜି ଆମେ ଦେଖମା ସେଟ୍ ପ୍ରକ୍ରିୟା। କାଣା ଦେଖମା ଆଜି ଆମେ? ଆଜି ଆମେ ଦେଖମା ସେଟ୍ ପ୍ରକ୍ରିୟା। ତ ସେଟ୍ ପ୍ରକ୍ରିୟା ପଢ଼ବା ଆଗରୁ ଆମେ ଗୁଟେ ଜିନିଷ୍ ଜାନମା। ତ ଦେଖ, କାଣା ହେଲା, ମନେକର ଆମନେ ଦୁଇଟା ସଂଖ୍ୟା ଅଛେ, ଗୁଟେ ହେଲା 2 ଆଉ ଗୁଟେ ହେଲା 3। ତ ଦୁଇଟା ସଂଖ୍ୟା ମଧ୍ୟରେ ଆମେ କାଁ କାଁ କରିପାରସୁଁ? ଯୋଗ କରିପାରସୁଁ, ବିୟୋଗ କରିପାରସୁଁ, ଗୁଣନ କରିପାରସୁଁ ଆଉ ଆମର୍ ହରଣ କରିପାରସୁଁ। ହୁଏ ତ? ମନେକର ଆମେ କାଣା ଦିଆଯାଇଥିଲା? ଆମକେ ଦୁଇଟା ସଂଖ୍ୟା ଦିଆଯାଇଥିଲା। ଆମେ ଦୁଇଟା ସଂଖ୍ୟା ଭିତରେ କାଣା କାଣା କରିପାରସୁଁ? ଯୋଗ କରିପାରସୁଁ, ବିୟୋଗ କରିପାରସୁଁ, ଗୁଣନ କରିପାରସୁଁ, ଆଉ କାଣା କରିପାରସୁଁ? ହରଣ କରିପାରସୁଁ। କରିପାରସୁଁ ତ? ତ ଇଟାକେ ଆମେ ଗଣିତର କାଣା କୁହାଯାଉଥିଲା? ଇଟା କୁହାଯାଉଥିଲା ପ୍ରକ୍ରିୟା ବୋଲିକରି କୁହାଯାଉଥିଲା। କାଣା କୁହାଯାଉଥିଲା? କାଣା ବୋଲି କହିସୁଁ ଆମେ? ପ୍ରକ୍ରିୟା ବୋଲିକରି କହିସୁଁ। ବୁଝି ହେଲା? ତ ସେ ପ୍ରକାର ସେଟ୍ରେ ବି କାଣା କହିଲି? ସେ ପ୍ରକାର ସେଟ୍ରେ ବି ଦୁଇଟା ସେଟ୍କେ ନେଇକରି, କାଣା କହିଲି? ଦୁଇଟା ସେଟ୍କେ ନେଇକରି ଆମେ କେତେଟା ପ୍ରକ୍ରିୟା ପଢ଼ମା? ତିନିଟା ପ୍ରକ୍ରିୟା ପଢ଼ମା। କେତେଟା ପ୍ରକ୍ରିୟା ପଢ଼ମା? ତିନିଟା ପ୍ରକ୍ରିୟା ପଢ଼ମା। ସେ ପ୍ରକାର ଦୁଇଟା ସେଟ୍କେ ନେଇକରି ଆମେ କେତେଟା ପ୍ରକ୍ରିୟା ପଢ଼ମା? ତିନିଟା ପ୍ରକ୍ରିୟା ପଢ଼ମା। ଆର୍ ସେଟା ହେଲା ସଂଯୋଗ। କାଣା? ସଂଯୋଗ। ସଂଯୋଗକେ ଇଂଲିଶ୍ ନେ କହେସନ୍ ଆମର୍ ୟୁନିୟନ୍। କାଣା ବୋଲି କହେସନ୍? ୟୁନିୟନ୍ ବୋଲିକରି କହେସନ୍। ଆଉ ଗୋଟେ ହେଲା ଆମର୍ କାଣା? ଛେଦ। କାଣା? ଛେଦ। ଆଉ ଗୋଟେ ହେଲା ଆମର୍ ଅନ୍ତର। ବୁଝିପାରଲ? ବୁଝିପାରଲ କି ନି? କାଁ କାଣା କହିଲି? ଯେନ୍ତା ଆମେ ଗଣିତ ପ୍ରକ୍ରିୟା ପଢ଼ସୁଁ, କେନ୍ କେନ୍ ପ୍ରକ୍ରିୟା? ଯୋଗ, ବିୟୋଗ, ଗୁଣନ, ହରଣ। ସେ ପ୍ରକାର ଦୁଇଟା ସେଟ୍କେ ନେଇକରି ଆମେ କେତେଟା ପ୍ରକ୍ରିୟା ପଢ଼ସୁଁ? ତିନିଟା ପ୍ରକ୍ରିୟା ପଢ଼ସୁଁ। କାଁ କାଁ ପ୍ରକ୍ରିୟା? ସଂଯୋଗ, ତାପରେ ଆମର୍ ଛେଦ, ଆଉ ଲାଷ୍ଟଟା କାଣା? ଆମର୍ ଅନ୍ତର। ବୁଝିପାରଲ? ତ ସଂଯୋଗକେ ଇଂଲିଶ୍ ନେ କାଣା ବୋଲି କହେସନ୍? ୟୁନିୟନ୍ ବୋଲିକରି କହେସନ୍। ଛେଦକେ ଇଂଲିଶ୍ ନେ କହେସନ୍ ଇଣ୍ଟରସେକ୍ସନ୍ ବୋଲିକରି କହେସନ୍। ଆଉ ଆମର୍ କାଣା ଅନ୍ତରକେ କାଣା ବୋଲି କହେସନ୍? ଡିଫରେନ୍ସ ବୋଲିକରି କହେସନ୍। କାଣା କହେସନ୍? ବୁଝିପାରଲ? ତ ଆମର୍ ସଂଯୋଗକେ ଇଂଲିଶ୍ ନେ କାଣା ବୋଲିକରି କହେସନ୍? ୟୁନିୟନ୍ ବୋଲିକରି କହେସନ୍। ଛେଦକେ କାଣା ବୋଲିକରି କହେସନ୍? ଇଣ୍ଟରସେକ୍ସନ୍ ବୋଲିକରି କହେସନ୍। ଆଉ ଆମର୍ ଅନ୍ତରକେ କାଣା ବୋଲିକରି କହେସନ୍? ଡିଫରେନ୍ସ ବୋଲିକରି କହେସନ୍। ମୁଇଁ ତମକେ ଇ ଇଂଲିଶ୍ ୱାର୍ଡ଼ କହେବାର୍ ମାନେ ହଉଛେ ଇଟା, ଇଂଲିଶର ନାଁ କାଁ କାଜି ଆମେ ବହୁତ୍ ଟାଇମ୍ କାଣା କହିଲୁ, ଆମେ ସେଟ୍ ପ୍ରକ୍ରିୟାର ବହୁତ୍ ଟାଇମ୍ ଆମେ ସଂଯୋଗ ନେଇ ବୋଲୁ, ସଂଯୋଗର ଜାଗାନେ ବହୁତ୍ ଟାଇମ୍ ଆମେ କାଣା କହିମୁ? ୟୁନିୟନ୍ ବୋଲିକରି କହିମୁ। ବୋଲେ କହେବାକେ ଗଲେ ଇ ସେଟ୍ ପ୍ରକ୍ରିୟାନେ ଇ ଆମେ ଓଡ଼ିଆ ନାଁକେ କାଣା କରସୁଁ? କମ୍ ବ୍ୟବହାର କରସୁଁ, ଆଉ ଇଂରାଜୀ ନାଁକେ ଆମେ କାଣା କରସୁଁ? ବହୁତ ବ୍ୟବହାର କରସୁଁ। ବୁଝିପାରଲ? କିନ୍ତୁ ତ ତମକେ ଦୁଇଟା ନାଁ ଜାଣବାର୍ ଅଛେ। କାଁ କାଜେ ତମର୍ ପରୀକ୍ଷାରେ କେନ୍ଟା ପଡ଼ବା? ଆମର୍ ଇଟା ହିଁ ପଡ଼ବା କି ନାଇଁ? ବୁଝିପାରଲ? ତ ଗୁଟେ ଜିନିଷ୍ ଖାଲି ଜାଣିଥ ଯେ ଆମେ ସେଟ୍ ପ୍ରକ୍ରିୟାରେ ଓଡ଼ିଆ ନାଁ ଅପେକ୍ଷା ଇଂଲିଶ ନାଁକେ ଆମେ ବହୁତ ବ୍ୟବହାର କରସୁଁ। ବୁଝିପାରଲ କି ନି? ସଂଯୋଗ ଜାଗାନେ କାଣା ଖୋବ୍ କହେସୁଁ? ୟୁନିୟନ୍ ବୋଲିକରି କହେସୁଁ। ଛେଦକେ ଆମେ କାଣା ବୋଲିକରି କହେସୁଁ? ଇଣ୍ଟରସେକ୍ସନ୍ ବୋଲିକରି କହେସୁଁ। ଆଉ ଅନ୍ତରକେ ଆମେ କାଣା କହେସୁଁ? ଡିଫରେନ୍ସ ବୋଲିକରି କହେସୁଁ। ବୁଝିପାରଲ? ବୁଝିପାରଲ କି ନି? ତ ଆସ ଆରମ୍ଭ କର୍ମା। ତ ଆରମ୍ଭ କରବା ଆଗରୁ ମୁଇଁ ତମକୁ ଗୋଟେ ଉଦାହରଣ ଦଉଛେଁ, ଯେନ୍ନେ କି ଆମେ ବୁଝିଯିମା ସଂଯୋଗ ବଏଲେ କାଣା ଆଉ ଛେଦ ବଏଲେ କାଣା। ବୁଝିହେଲା? ବୁଝିହେଲା ତ? ଲିଭଉଛେଁ। ଇଂଲିଶର ନାଁ ବହୁତ ଗୁରୁତ୍ୱପୂର୍ଣ୍ଣ, ବୁଝିପାରଲ କି ନାଇଁ? ତ କାଣା କହିଲି? ତ ଦେଖ, ଇନେ ଏ ଘରେ ଅଛେ, ଇଟା ଗୋଟେ ଘର୍ ଅଛେ, ଏ ଘର୍, ଇନେ ଗୋଟେ ଘର୍ ଅଛେ, ବି ଘର୍, ଆର୍ ଇନେ ଗୋଟେ ଘର୍ ଅଛେ, କାଁ ଘର୍? ସି ଘର୍। ବୁଝିପାରଲ କାଣା କହିଲି? ଟିକେ ଭଲସେ ବନାମା। ମୁଇଁ କହିଲି, ଦିଶେ ତ? ଇନେ ଗୋଟେ ଘର୍ ଅଛେ, ସେ ଘର୍ କାଁ ଘର୍, କାର୍ ଘର୍? ଏ ର ଘର୍ ଅଛେ। ଇନେ ଗୋଟେ ଘର୍ ଅଛେ, କାର୍ ଘର୍? ବି ର ଘର୍ ଅଛେ। ଆଉ ଇନେ ଗୋଟେ ଘର୍ ଅଛେ, କାର୍ ଘର୍? ସି ର ଘର୍ ଅଛେ। ବୁଝିପାରଲ? ବୁଝିପାରଲ କି ନାଇଁ? ତ ଏ ଘରେ କାମ୍ କରୁଛନ୍, କା ଘରେ କାମ୍ କରୁଛନ୍? ଏ ଘରେ କାମ୍ କରୁଛନ୍ 1, 2, 3, 4, 5। ଏ ଘରେ କେନ୍ କେନ୍ କାମ୍ କରୁଛନ୍? 1, 2, 3, 4 ଆଉ 5। ବି ଘରେ କାମ୍ କରୁଛନ୍ 8, 9, 10। ବି ଘରେ କିଏ କିଏ କାମ୍ କରୁଛନ୍? ବି ଘରେ ଆମର୍ କାମ୍ କରୁଛନ୍ 8, 9 ଆଉ 10। ବୁଝିପାରଲ? ମୁଇଁ କହିଲି, ଏ ଘର୍ ଗୋଟେ ଅଛେ, ବି ଘର୍ ଗୋଟେ ଅଛେ, ବୁଝିପାରଲ କି ନି? ଏ ଘରେ କିଏ କିଏ କାମ୍ କରୁଛନ୍? ଏ ଘରେ କାମ୍ କରୁଛନ୍ 1, 2, 3, 4, 5। ବି ଘରେ କିଏ କିଏ କାମ୍ କରୁଛନ୍? 8, 9 ଆଉ ଆମର୍ କେନ୍ 10 କରି କାମ୍ କରୁଛନ୍। ଇ ସି କାଣା କହିସି? ସି କହିସି, ଯେନ୍ ଯେନ୍, କାଣା କହିସି? ସି କହିସି, ଏ ଘରର୍ ଆରୁ ବି ଘରର୍, ଏ ଘରେ ଯେତେ ଲୋକ୍ କାମ୍ କରୁଛ ଆଉ ବି ଘରେ ଯେତେ ଲୋକ୍ କାମ୍ କରୁଛ, ସବୁ ଆସ ଆରୁ କାର୍ ଘରେ କାମ୍ କର, ଆମ ଘରେ କାମ୍ କର ବୋଲିକରି କହିସି। କେନ୍ କହିସି? ସି କହିସି। ସି କାଁ ବୋଲିକରି କହିସି? ଏ ଘରେ ଯେନ୍ ଯେନ୍ ବି କାମ୍ କରୁଛ ଆଉ ବି ଘରେ ଯେନ୍ ଯେନ୍ ବି କାମ୍ କରୁଛ, ସବୁ ଆସ ଆର୍ କେନେ କାମ୍ କର? ଆମର୍ ସି ଘରେ କାମ୍ କର ବଲସି। ଏ ଘରେ କେନ୍ କେନ୍ କାମ୍ କରୁଛନ୍? 1, 2, 3, 4, 5। ତ ସି ଘରେ କାମ୍ କରି ଆସଲେ 1, 2, 3, 4, 5। ହେଲା କି ନାଇଁ? ତାପରେ ବି ଘରେ କେନ୍ କେନ୍ କାମ୍ କରୁଥିଲେ, ସେ ବି ଆସବା ତ, ତ ଆସଲା 8, 9, 10। ତ ଏ ଘରର୍ ଲୋକ୍ ବି ନେ କାମ୍ କରି ଆସଲେ, ଆଉ ବି ଘରର୍ ଲୋକ୍ ବି କେନେ କାମ୍ କରି ଆସଲେ? ସି ଘରକେ କାମ୍ କରି ଆସଲେ। ବୁଝିପାରଲ? ବୁଝିପାରଲ କି ନି? ଆର୍ ଟିକେ ଭଲସେ ବୁଝ। ଦେଖ, ମୁଇଁ କାଣା କହିଲି, ଆଉ ଏ ଘରେ ଅଛେ ଆଉ ବି ଘରେ ଅଛେ। ଏ ଘରେ କେନ୍ କେନ୍ କାମ୍ କରସନ୍? ଏ ଘରେ କାମ୍ କରସନ୍ 1, 2, 3, 4 ଆଉ 5। ସେ ପ୍ରକାର ବି ଘରେ କେନ୍ କେନ୍ କାମ୍ କରସନ୍? ବି ଘରେ କାମ୍ କରସନ୍ 8, 9 ଆଉ 10। ହୁଏ ତ? ତ ସି ଗୁଟେ ଘର୍ ଅଛେ, ଗୁଟେ ଭିଆଇପି ଘର୍, ବୁଝିପାରଲ କି ନାଇଁ? ସେ କାଣା ବଲସି, ଯେନ୍ ଯେନ୍ ବି ଏ ଘରେ କାମ୍ କରୁଛ ଆର୍ ବି ଘରେ କାମ୍ କରୁଛ, ସବୁ ଲୋକ୍ ଆସ ଆରୁ କେନ୍ ଘରେ କାମ୍ କର? ସି ଘରେ କାମ୍ କର। କାଣା ବଇଲେ, ଯେନ୍ ଯେନ୍ ଏ ଘରେ କାମ୍ କରୁଛ ଆଉ ଯେନ୍ ଯେନ୍ ବି ଘରେ କାମ୍ କରୁଛ, ସବୁ ଲୋକ୍ ଆସ ଆରୁ କେନ୍ ଘରେ କାମ୍ କର? ସି ଘରେ କାମ୍ କର। ବୁଝିହେଲା? ତ ଏ ଘରେ ଯେତେ ଲୋକ୍ କାମ୍ କରୁଥିଲେ, ବି ଘରେ ଯେତେ ଲୋକ୍ କାମ୍ କରୁଥିଲେ, ସେ କେନ୍ ଘରକେ ସବୁ ଲୋକ୍ ମିଶଲେ ଆର୍ କାମ୍ କରି ଆସଲେ? ଆମର୍ ସି ଘରକେ କାମ୍ କରି ଆସଲେ। ହେତି ଲାଗି ଇ ସି ଘରକେ କାଣା କହିଲି? ହେତି ଲାଗି ଇ ସି ଘରକେ ଏ ଆରୁ ବି ର କାଣା ବୋଲିକରି କହେସନ୍? ସଂଯୋଗ ବୋଲିକରି କହେସନ୍। ବୁଝିପାରଲ କି ନି? ହେତି ଲାଗି ଇ ସି ଘରକେ ଇ ଏ ବି ଘରର୍ କାଁ ବୋଲିକରି କହେସନ୍? ସଂଯୋଗ ବୋଲିକରି କହେସନ୍। କାଁ କାଜେ ସଂଯୋଗ ବୋଲିକରି କହେସନ୍? କାରଣ ଇନେ ଏ ଘରେ ଆରୁ ବି ଘରେ ମିଶିକରି ସି ଘରେ କାମ୍ କରୁଛନ୍ କି ନାଇଁ? ଏ ଘରେ ଯେତେ ଲୋକ୍ ଅଛନ୍ ଆର୍ ବି ଘରେ ଯେତେ ଲୋକ୍ ଅଛନ୍, ସବୁ ଲୋକ୍ ମିଶିକରି କେନେ କାମ୍ କରୁଛନ୍? ସି ଘରେ କାମ୍ କରୁଛନ୍ କି ନାଇଁ? ହେତି ଲାଗି ଇ ସି ଘରକେ କାଁ ଘର୍ ବୋଲିକରି କହେସନ୍? ସଂଯୋଗ ବୋଲିକରି କହେସନ୍। ଦେଖ, ଇ ସି ଘରେ ସବୁ ଲୋକ୍ ଅଛନ୍ କି ନାଇଁ? ହେଥିଲାଗି ଇଟା କାଣା ବୋଲିକରି କହେସନ୍? ସଂଯୋଗ ବୋଲିକରି କହେସନ୍। ଆଉ ସଂଯୋଗକେ ଇଂଲିଶ୍ ନେ କାଣା କହେସନ୍ ବଏଲି? ୟୁନିଅନ୍ ବୋଲିକରି କହେସନ୍। କାଣା ବୋଲିକରି କହେସନ୍? ୟୁନିଅନ୍ ବୋଲିକରି କହେସନ୍। UNION ବୋଲିକରି କହେସନ୍ କି ନାଇଁ? UNION, union ବୋଲିକରି କହେସନ୍। ବୁଝିପାରଲ? ବୁଝିପାରଲ କି ନାଇଁ? ବୁଝିହେଲା ତ? ଆର୍ ପାରେ କହୁଛେଁ, ୟୁନିଅନ୍‌କେ ଆମେ କେନ୍ତା କରି ଚିହ୍ନା ଦେସୁଁ? ୟୁନିଅନ୍‌ର ଚିହ୍ନା ହଉଛେ ଇଟା। ଇଟା କାଣା? ଇଟା ହଉଛେ ଆମର୍ ୟୁନିଅନ୍‌ର ଚିହ୍ନା। ବୁଝିପାରଲ କି ନି? ୟୁନିଅନ୍‌ର ଚିହ୍ନା କାଣା? ଇଟା ହଉଛେ କାର୍ ଚିହ୍ନା? ଆମର୍ ଇ ସଂଯୋଗର ଚିହ୍ନା। ସଂଯୋଗକେ ଆମେ କେନ୍ତା ଚିହ୍ନା ଦେସୁଁ? ଏନ୍ତା କରି ଚିହ୍ନା ଦେସୁଁ। ବୁଝିପାରଲ? ବୁଝିପାରଲ ତ? ହେଲା, ଯେହେତୁ ଇ C ଘରେ ସବୁ ଲୋକ୍ କାମ୍ କରୁଛନ୍, A ଘରର୍ ଲୋକ୍ ବି କାମ୍ କରୁଛନ୍ ଆଉ B ଘରର୍ ଲୋକ୍ ବି କାମ୍ କରୁଛନ୍, ହେଥିଲାଗି ଇ C ଘରକେ A ଆରୁ B ଘରର୍ କାଣା କୁହାଯାଏସି? ସଂଯୋଗ ବୋଲିକରି କୁହାଯାଏସି। ତ ଇଟାର ମତଲବ ତମେ ସଂଯୋଗ ବେଲେ କାଣା ବୁଝଲ? ସଂଯୋଗ ବେଲେ କାଣା ବୁଝଲ? ସଂଯୋଗନେ ପୁରା ସବୁ ଲୋକ୍ ମିଶିକରି କାଁ କରୁଛନ୍? କାମ୍ କରୁଛନ୍। ହୁଏ କି ନାଇଁ? ସଂଯୋଗନେ କାଣା କରୁଛନ୍? ସବୁ ଲୋକ୍ ମିଶିକରି କାମ୍ କରୁଛନ୍। ହେଥିଲାଗି ହେଟାକେ କାଣା ବୋଲିକରି କୁହାଗଲା? ସଂଯୋଗ ବୋଲିକରି କୁହାଗଲା। ଦେଖ, ଇ C ଘରେ ସବୁ ଲୋକ୍ ମିଶଲେ ଆର୍ କାମ୍ କରୁଛନ୍ କି ନାଇଁ? କରୁଛନ୍। ହେଥିଲାଗି ଇ C ଘରକେ କାଁ ଘର ବୋଲିକରି କୁହାଗଲା? ଆମର୍ ସଂଯୋଗ ଘର ବୋଲିକରି କୁହାଗଲା। ବୁଝିପାରଲ? ସଂଯୋଗକେ ଇଂଲିଶନେ କାଣା କହେସନ୍? ୟୁନିୟନ ବୋଲିକରି କହେସନ୍। ଆର୍ ୟୁନିୟନକେ ଆମେ, ଇ ସଂଯୋଗକେ କେନ୍ତା ଚିହ୍ନା ଦେସୁଁ ଆମେ? ଏନ୍ତା ଚିହ୍ନା ଦେସୁଁ। ବୁଝିପାରଲ? ବୁଝିପାରଲ କି ନାଇଁ? ହେଲା, ଏବେ ଆଉ ଗୋଟେ ଦେଖ, ଆଉ ଗୋଟେ ଦେଖ। ଏବେ ଆଉ ଗୋଟେ ଦେଖ। ଏବେ କହିଲି, ଇନେ ଗୋଟେ ଘର୍ ଅଛେ, ଇନେ ଗୋଟେ ଘର୍ ଅଛେ, କାହା ଘର୍? D ଘର୍। ଇନେ ଗୋଟେ ଘର୍ ଅଛେ, କାର୍ ଘର୍? ଇନେ ଗୋଟେ ଘର୍ ଅଛେ, Eର ଘର୍। କାର୍ ଘର୍? Eର ଘର୍। ଗୋଟେ ଘରେ D ଅଛେ, ଆର୍ ଗୋଟେ ଘର୍ କାଁ ଘର୍? Eର ଘର୍, ବୁଝଲ କି ନି? ହେଲା, ଆର୍ ଗୋଟେ ଘର୍ ଅଛେ, F ଘର୍। କାଁ ଘର୍ ଅଛେ? F ଘର୍, F ଘର୍ ଅଛେ। କାର୍ ଘର୍ ଅଛେ? ଇଟା Dର ଘର୍, ଇଟା Eର ଘର୍, ଆର୍ ଇଟା କାର୍ ଘର୍? F ଘର୍। ବୁଝିପାରଲ? ଇ D ଘରେ କାମ୍ କରୁଛନ୍ 1, 2, 3, 4 ଆଉ 5। D ଘରେ କେନ୍ କେନ୍ କାମ୍ କରୁଛନ୍? 1, 2, 3, 4 ଆଉ 5। ହୁଏ ତ? ଆର୍ E ଘରେ କାମ୍ କରୁଛନ୍ 2, 3 ଆରୁ 7। E ଘରେ କେନ୍ କେନ୍ କାମ୍ କରୁଛନ୍? 2, 3 ଆରୁ 7। ବୁଝିପାରଲ? ଆର୍ ପାରେ କହୁଛେଁ, D ଘରେ କାମ୍ କରୁଛନ୍ 1, 2, 3, 4, 5। E ଘରେ କାମ୍ କରୁଛନ୍ 2, 3 ଆରୁ 7। ହୁଏ ତ? ତ F କାଣା କହିସି? ଇ F କାଣା କହିସି? ଯେନ୍ ଏନ୍ତା ଲୋକ୍ ଆସ, ଏନ୍ତା ଲୋକ୍ ମୋର୍ ନାକେ କାମ୍ କରି ଆସ, ଯେନ୍ D ଘରେ ବି କାମ୍ କରୁଥିବା ଆରୁ E ଘରେ ବି କାମ୍ କରୁଥିବା। F କାଣା ବୋଲସି? ଏନ୍ତା ଲୋକ୍ ମୋର୍ ନାକେ କାମ୍ କରି ଆସ, ଯେନ୍ D ଘରେ ବି କାମ୍ କରୁଥିବା ଆରୁ E ଘରେ ବି କାମ୍ କରୁଥିବା। ମତେ କୁହ, D ଘରେ ଆରୁ E ଘରେ କେନ୍ କେନ୍ କାମ୍ କରୁଛେ? ଏନ୍ତା କେନ୍ କୁହ, ଯେନ୍ D ଘରେ ବି କାମ୍ କରୁଛେ ଆରୁ E ଘରେ ବି କାମ୍ କରୁଛେ? 2 ଦେଖ, 2 D ଘରେ ବି କାମ୍ କରୁଛେ, E ଘରେ ବି କାମ୍ କରୁଛେ। 3 ଦେଖ, 3 D ଘରେ ବି କାମ୍ କରୁଛେ ଆଉ ଆମର୍ E ଘରେ ବି କାମ୍ କରୁଛେ। 4 ଖାଲି D ଘରେ କାମ୍ କରୁଛେ, E ଘରେ କାମ୍ କରୁଛେ କେଁ? ନାଇଁ କରବା। ତ କହେବା ଗଲେ 2 ଆରୁ 3 ଏନ୍ତା ଅଛନ୍ ଯେନ୍ D ଘରେ ବି କାମ୍ କରୁଛନ୍ ଆର୍ ଆମର୍ E ଘରେ ବି କାମ୍ କରୁଛନ୍। ବୋଇଲେ F ଘରକେ କେନ୍ କେନ୍ କାମ୍ କରି ଆସବେ? F ଘରକେ କାମ୍ କରି ଆସବେ 2 ଆରୁ 3। ହୁଏ କି ନାଇଁ? F ଘରକେ କେନ୍ କାମ୍ କରି ଆସବା? 2 ଆରୁ 3 କାମ୍ କରି ଆସବେ। ବୁଝିପାରଲ କି ନାଇଁ? ଏନ୍ତା ବୋ, D ଘରେ କାମ୍ କରୁଛନ୍ 1, 2, 3, 4, 5, E ଘରେ କାମ୍ କରୁଛନ୍ 2, 3, 7। ବୁଝିପାରଲ କି ନି? ତ ସେ କାଣା, F କାଣା ବଏଲା? ମୋର୍ ଘରକେ ଏନ୍ତା ଲୋକ୍ କାମ୍ କରି ଆସ, ଯେନ୍ D ଘରେ ବି କାମ୍ କରୁଥିବା ଆରୁ E ଘରେ ବି କାମ୍ କରୁଥିବା। ହୁଏ କି ନାଇଁ? D ଘରେ ବି କାମ୍ କରୁଥିବା ଆରୁ E ଘରେ ବି କାମ୍ କରୁଥିବା। ଦେଖ, ଇନେ 2, 3 D ଘରେ ବି କାମ୍ କରୁଛେ ଆର୍ 2, 3 E ଘରେ ବି କାମ୍ କରୁଛେ। ହେଥିର୍ଲାଗି 2, 3 କାଁ, F କାଁ ବଏଲା? 2, 3 ତମେ ମୋର୍ ଘରକେ କାଁ କରି ଆସ? କାମ୍ କରି ଆସ। ତ ଇ ଯେନ୍ F କେ କାଣା, ଇ ଯେନ୍ F ବାହାରିଲା, ଇ 2, 3କେ, ଇ 2, 3କେ କାଣା କହେସନ୍? ଆମର୍ ଛେଦ ବଲିକରି କହେସନ୍। କାଣା ବଲିକରି କହେସନ୍? ଛେଦ ବଲିକରି କହେସନ୍। ଆଉ ଇଟା ଇଂଲିଶ୍ ନେ କାଣା ବୋଲସନ୍? ଇଣ୍ଟରସେକ୍ସନ୍ ବଲିକରି କହେସନ୍। କାଣା କହେସନ୍? ଇଣ୍ଟରସେକ୍ସନ୍ ବଲିକରି କହେସନ୍। ଆର୍ ଇ ଛେଦର୍ ଚିହ୍ନା ହଉଛେ କେନ୍ତା? ଇ ଛେଦର୍ ଚିହ୍ନା ହଉଛେ ଏନ୍ତା। ବୁଝିପାରଲ କି ନି? ଇଟା ହଉଛେ ଛେଦର୍ ଚିହ୍ନା। ବୁଝିପାରଲ? ସଂଯୋଗକେ ଚିହ୍ନା ଆମେ ଏନ୍ତା ଦେସୁଁ, ଆରୁ ଛେଦକେ ଚିହ୍ନା ଆମେ ଏନ୍ତା କରସୁଁ। ବୁଝିପାରଲ? ବୁଝିପାରଲ କି ନି? ତ ଛେଦ ବଏଲେ କାଣା? ଯେନ୍ଟା ଦୁଇ ଘରେ ଥିବା, ହୁଏ କି ନି? ଏନ୍ତା ଜିନିଷ୍ ଯେନ୍ଟା ଦୁଇଟା ଘରେ ସମାନଟା ଥିବା, ସେ ସମାନ ଜିନିଷ୍କେ ଆମେ କାଣା କହିସୁଁ? ଛେଦ ବଲିକରି କହିସୁଁ। ଇନେ 1 ଛେଦ ହେଲା କେଁ? 1 କାଁ କାଜେ ଛେଦ ନାହିଁ? 1 D ଘରେ ତ ଅଛେ, ଇ ଘରେ 1 ଅଛେ କେଁ? ନାଇଁ ନ। ହେଥିଲାଗି ଆମର୍ 1 ଛେଦ ହେଲା କେଁ? 1 ଛେଦ ନାଇଁ ହେଇ। 7 ଛେଦ ହେଲା କେଁ? 7 ଛେଦ ନାଇଁ ହେଇ। କାଁ କାଜେ 7 ଖାଲି E ଘରେ ଅଛେ, D ଘରେ ଅଛେ କେଁ? ହେଥିଲାଗି 7 ଛେଦ ନାଇଁ ହେଇ। କିନ୍ତୁ 2, 3 ଦେଖ, 2, 3 D ଘରେ ବି ଅଛେ ଆର୍ 2, 3 E ଘରେ ବି ଅଛେ। ହେଥିଲାଗି 2, 3କେ କାଣା ବଲିକରି କୁହାଗଲା? ଆମର୍ ଛେଦ ବଲିକରି କୁହାଗଲା। ବୁଝିପାରଲ? ତ ଓଭରଅଲ୍ କହେବାର୍ ଗଲେ ସଂଯୋଗ ବଏଲେ କାଣା? ସଂଯୋଗ ବଏଲେ ଏନ୍ତା ସବୁ ଲୋକ୍ କାଣା କରୁଥିବେ? ଗୁଟେ ଜାଗାନେ ମିଶିକରି କାମ୍ କରୁଥିବେ, ହେଟାକେ କୁହାଯାଏସି ସଂଯୋଗ। ଆରୁ ଛେଦ ବଏଲେ କାଣା? ଛେଦ ବଏଲେ ହଉଛେ ଇଟା, ଯେନ୍ନେ ଖାଲି କାଣା ହଉଥିବା? ସମାନ ଲୋକ୍ କାମ୍ କରୁଥିବେ। D ଆରୁ E ନେ କେନ୍ ଦୁଇ ଲୋକ୍ ସମାନ ଲୋକ୍? 2, 3, 2, 3, ହୁଏ ତ? ବୁଝିପାରଲ କି ନି? ସମାନ ଲୋକ୍ କାମ କରୁଥିବାଟା କାଣା କହେସନ୍ ଆମର୍? ଛେଦ ବୋଲିକରି କହେସନ୍। ବୁଝିପାରଲ? ବୁଝିପାରଲ କି ନି? ତ ଇଟା ହେଲା ଆମେ ବୁଝଲା, ଗୋଟେ ତରିକାନେ ବୁଝଲା। ଏବେ ଇଟାକେ ମ୍ୟାଥ୍, ତାର୍ ଗଣିତ ଭାଷାନେ ପଢ଼ବାର୍ ଅଛେ କି ନାଇଁ? ପଢ଼ବାର୍ ଅଛେ ତ? ତ ଆସ ଦେଖମା ଏବେ, ଇଟା କାଣା କର୍ମା? ଆମେ ଗଣିତ ଭାଷାନେ ପଢ଼ମା। ବୁଝିପାରଲ? ହେଲା, ଲିଭଉଛେଁ, ଲିଭଉଛେଁ। ତ ହେଡ଼ିଂ ମାର, ସଂଯୋଗ। ଆଶା କରୁଛେଁ ଏତେରୁ ହିଁ ତମେ ବୁଝି ଯାଇଥିବ। ଏବେ ଯଦି ଆମେ ଏକ୍ଜାମ୍ପଲ୍ ମାନେ କର୍ମା ବୋଇଲେ କାଣା ହେଇଯିବା? ବୁଝି ହେଇଯିବା। ବୁଝିପାରଲ କି ନି? ତ ହେଡ଼ିଂ ମାର କାଣା? ସଂଯୋଗ। କାଣା? ସଂଯୋଗ। ସଂଯୋଗ କାଣା ବୋଲସନ୍? ୟୁନିଅନ୍ ବୋଲିକରି କହେସନ୍। ହୁଏ ତ? ସଂଯୋଗକେ ଇଂଲିଶନେ କାଣା ବୋଲସନ୍? ୟୁନିଅନ୍ ବୋଲିକରି କହେସନ୍। ବୁଝି ହେଲା? ବୁଝି ହେଲା କି ନି? ତ ଦେଖ, ମୁଇଁ ଏ ଗୋଟେ ସେଟ୍ ନେଲି, ଏ ଗୋଟେ ସେଟ୍ ନେଲି। ଏ ସେଟ୍ ନେ ଅଛନ୍ ଆମର୍ 1, 2, 3, 4, ଆଉ କେତେ? 5 ଅଛନ୍। ଏ ସେଟ୍ ନେ କେନ୍ କେନ୍ ଅଛନ୍? 1, 2, 3, 4 ଆଉ 5 ଅଛେ। ମୁଇଁ ଗୋଟେ ବି ଗୋଟେ ସେଟ୍ ନେଲି, ବି ସେଟ୍ ନେ ଅଛେ ଆମର୍ 6, 7, 8। ବି ସେଟ୍ ନେ କେନ୍ କେନ୍ ଅଛେ ଆମର୍? 6, 7, 8। ବୁଝିପାରଲ? ତ ଲେଖ, ସଂଯୋଗ ବଏଲେ କାଣା? ଲେଖ ଏବେ, ସଂଯୋଗ ବଏଲେ କାଣା ହେବା? ଦେଖ, ସଂଯୋଗ ବଏଲେ ହେବା ଏ ଓ ବି ର, ଏ ଓ ବି ସେଟ୍ ଦ୍ୱୟରେ ଥିବା ସମସ୍ତ ଉପାଦାନକୁ ନେଇ ଗଠିତ ସେଟ୍କୁ କାଣା କହେଲା? ଏ ଓ ବି ଦ୍ୱୟରେ ଥିବା ସମସ୍ତ ଉପାଦାନକୁ ନେଇ ଗଠିତ ସେଟ୍କୁ ଏ ଓ ବି ର ସଂଯୋଗ କୁହାଯାଏ। ତମର୍ ବହିନେ ଯେନ୍ଟା ଅଛେ, ହେଟା ହିଁ ଚାପକି ଦେଲି। ହୁଏ ତ? ପୁରା ହେଟା ହିଁ କାଣା କରିଦେଇଛେଁ? କପି ପେଷ୍ଟ କରିଦେଇଛେଁ। କାଣା କହୁଛି? ଏ ଓ ବି ଦ୍ୱୟରେ ଥିବା ସମସ୍ତ ଉପାଦାନକୁ ନେଇ ଗଠିତ ସେଟ୍କୁ ଏ ଓ ବି ର କାଣା କୁହାଗଲା? ଆମର୍ ସଂଯୋଗ କୁହାଗଲା। ବୁଝିପାରଲ? ତ କାଣା କହୁଛେ? ଏ ଓ ବି ଦ୍ୱୟରେ ଥିବା ସମସ୍ତ ଉପାଦାନ କି ଏ ର ଉପାଦାନ କେନ୍ କେନ୍? 1, 2, 3, 4, 5। ବି ର ଉପାଦାନ କେନ୍ କେନ୍? 6, 7, 8। ହୁଏ ତ? ଏ ର ଉପାଦାନ ହଉଛେ ଏଟା, ବି ର ଉପାଦାନ ହଉଛେ ଏଇଟା। ତ ଆମର୍ ସଂଯୋଗ କାଣା ବୋଲୁଛେ? ଏ ଓ ବି ଦ୍ୱୟରେ ଥିବା ସମସ୍ତ ଉପାଦାନକୁ ନେଇ ଗଠିତ ସେଟ୍କୁ ଏ ଓ ବି ର ସଂଯୋଗ କୁହାଯାଏ ବୋଲୁଛେ। ତ ଇ ଯେନ୍ ଉପାଦାନ ସବୁକେ ଯଦି ମିଶେଇ ଦେମା ଆର୍ ଗୁଟେ ସେଟ୍ ବନେଇ ଦେମା, କାଣା କହିଲି? ଇ ଯେନ୍ ଇ ଉପାଦାନରେ ଇ ଉପାଦାନ ଅଛନ୍, ଏ ର ଉପାଦାନ ଆରୁ ବି ର ଉପାଦାନକେ ଯଦି ଗୁଟେ ନେ ମିଶେଇ କରି ଯଦି ଆମେ ଲେଖିଦେମା, ଆର୍ ସେନୁ ଯେନ୍ ସେଟ୍ ବାହାରିବା, ସେ ସେଟ୍କେ କାଣା କହେସନ୍? ସଂଯୋଗ ବୋଲିକରି କହେସନ୍। ହୁଏ ତ? ଆର୍ ଗୁଟେ ଛନେକ ଆଗରୁ ମୁଇଁ ତମେ କାଣା ବୋଲିଥିଲି? ସଂଯୋଗକେ ଇଂଲିଶ ନେ କାଣା ବୋଲସନ୍ ଆମର୍? ୟୁନିଅନ୍ ବୋଲିକରି କହେସନ୍। ହୁଏ ତ? ଆରୁ ଇଟା ସଂଯୋଗ କେନ୍ତା ଲେଖାଯିବା? ଇଟାକେ ଲେଖାଯିବା ଏ ୟୁନିଅନ୍ ବି। କାଣା ଲେଖାଯିବା? ଏ ସଂଯୋଗ ବି। ଇଟା ହଉଛେ ତାର୍ ଲେଖବାର୍ କାଣା? ତରିକା। ଇଟା ହଉଛେ ତାର୍ କାଣା? ଏ ୟୁନିଅନ୍ ବି, ଇଟା ହଉଛେ ତାର୍ ଲେଖବାର୍ ତରିକା। ବୁଝିପାରଲ କି ନି? ତ ଏ ଓ ବି ସେ ଲେଖାଯାଏ କି ନି? ଏ ଓ ବି ର ସଂଯୋଗ କୁହାଯାଏ। ତ ଏ ଓ ବି କେ ଆମେ କେନ୍ତା ଲେଖମା? ଏ ୟୁନିଅନ୍ ବି ବୋଲିକରି ଲେଖମା। ପଢ଼ମା କେନ୍ତା କରି? ଏ ୟୁନିଅନ୍ ବି ବୋଲିକରି ପଢ଼ମା, ନାଇଁ ହେଲେ ଏ ସଂଯୋଗ ବି ବୋଲିକରି ପଢ଼ମା। ବୁଝିପାରଲ କି ନି? ବୁଝିପାରଲ? ହେଲା? ହେଲା କି ନି? ହେଲା? ବୁଝିପାରଲ ତ? ବୁଝିପାରଲ କି ନାଇଁ? ବୁଝିପାରଲ ତ? ହେଲା। ତ ମୁଇଁ କହିଲି ନା, ସଂଯୋଗକେ କେନ୍ତା ଚିହ୍ନା ଏନ୍ତା ଦେସୁଁ ତ, ଏ ଓ ବି ର ସଂଯୋଗ ବେଲେ, ତ ଏ ଓ ବି ର ସଂଯୋଗ ଦିଆ ହେଇଛେ କି ନାଇଁ ଏନ୍ତା କରି? ବୁଝିପାରଲ କି ନାଇଁ? ନୋଟ୍ ଡାଉନ୍ କଲ? ନୋଟ୍ ଡାଉନ୍ କଲ କି ନାଇଁ? ତ ଏବେ ବାହାର କର୍ମା ଆମେ ଏ ସଂଯୋଗ ବି। ଏବେ କାଣା ବାହାର କର୍ମା ଆମେ? ଏ ସଂଯୋଗ ବି। ତ ଦେଖ, ଏ ପହଲା ଇଟା ଯେନ୍ତା ସେନ୍ତା ଲେଖବ। ଏ କେନ୍ କେନ୍ ଏ ର ଉପାଦାନ? ଏ ର ଉପାଦାନ ହଉଛେ 1, 2, 3, 4, 5। ସଂଯୋଗକେ ସଂଯୋଗ ଚିହ୍ନା ଦେଲ କି ନାଇଁ? ବି ର ଉପାଦାନ କେନ୍ କେନ୍? 6, 7, 8, 8 କି ନାଇଁ? ଆରୁ ମତେ କୁହ, ଆମର୍ ସଂଯୋଗ ବେଲେ କାଣା? ସଂଯୋଗ ବେଲେ ହଉଛେ ସେଟା ଯେନ୍ଟା A ନେ ଉପାଦାନ ଥିବା ଆର୍ ଯେନ୍ ଉପାଦାନ B ନେ ଥିବା, ସବକେ ମିଶେଇ କରି କାଣା ହେସି? ସଂଯୋଗ ବନସି କି ନାଇଁ? ତ ଯେନ୍ ସେଟ୍କେ ସେ ସେଟ୍ ଲେଖିଦିଅ, 1, 2, 3, 4, 5, 6, 7, 8। ଇଟା ହଉଛେ କାଣା? A ସଂଯୋଗ B। ଇଟା ହଉଛେ A union B ହଉଛେ ଇଟା। ବୁଝିପାରଲ କି ନାଇଁ? ଦେଖ, ଇ A union B ନେ ସବୁ ଉପାଦାନ ମିଶିଛନ୍ କି ନାଇଁ? ସବୁ ଉପାଦାନ ଅଛନ୍ କି ନାଇଁ? ଯେନ୍ ଉପାଦାନ A ନେ ବି ଅଛେ ଆରୁ B ନେ ବି ଅଛେ, ସବୁ ଉପାଦାନ ଇ ଗୁଟେ ନ ଅଛେ କି ନାଇଁ? ବୁଝିପାରଲ କି ନାଇଁ? ଗୁଟେ ନ ଅଛେ, ବୁଝିପାରଲ ତ? ହେଲା, ବୁଝିପାରଲ କି ନାଇଁ? ବୁଝିପାରଲ କି ନାଇଁ? ବୁଝିପାରଲ ତ? ତ ଆମକେ କାଣା ହେଲା? ଆମକେ ଗୋଟେ ସେଟ୍ ଦିଆହେଲା, ଦୁଇଟା ସେଟ୍, A set ଦିଆଗଲା ଆଉ B set ଦିଆଗଲା। ବୁଝିପାରଲ କି ନାଇଁ? ଆମକେ A set ଦିଆଗଲା ଆଉ B set ଦିଆଗଲା, ଆର୍ ଆମକେ କାଣା ବାହାର କର କୁହାଗଲା? A ସଂଯୋଗ B ବାହାର କର କୁହାଗଲା। A ସଂଯୋଗ B ବୋଇଲେ ଆମେ ଜାଣିଛୁଁ, A ସଂଯୋଗ B ବୋଇଲେ କାଣା? ଏନ୍ତା ଉପାଦାନ ଯେନେ କି ସବୁ ଉପାଦାନ ଆସବେ, ହୁଏ କି ନି? ସବୁ ସେଟ୍ର ଉପାଦାନ ଆସବେ। ତ ଆମେ A union ବାହାର କଲା, ଇ A union B ନେ ଦେଖ, A union ବୋଲେ ବୁଝୁଛ ତ, ସଂଯୋଗ କହେସନ୍। ତ A ସଂଯୋଗ B ଯେତେବେଲେ ବାହାରଲା, ଇନେ A ର ଉପାଦାନ ବି ଅଛେ ଆଉ B ର ଉପାଦାନ ବି ଅଛେ, ହଏ କି ନାଇଁ? ତ ଇ ଯେନ୍ ମିଶିକରି ଅଛେ A ର ଉପାଦାନ ଆରୁ B ର ଉପାଦାନ, ହେଥିର୍ ଲାଗି ଦେଖ, ସବୁ A ଘରେ ଇ ଇ କାମ କରୁଥିଲେ, B ଘରେ ଇ ଇ କାମ କରୁଥିଲେ, ଆର୍ A union B ନେ କାମ କଲେ, ଇ ସବୁ ଲୋକ୍ କାମ କଲେ କି ନାଇଁ? ହେଥିର୍ ଲାଗି A union B କେ ଆମେ କାଣା କହେଲା ଆମେ? ହଁ, ତ କାଣା କହିଲି? ତ କାମ କଲେ, ଦେଖ, A union B ନେ କାଣା କଲେ? ସବୁ ଲୋକ୍ କାମ କଲେ। କାମ କଲେ କି ନାଇଁ? ବୁଝିପାରଲ? ଏବେ ଗୋଟେ ଦେଖ, ଇନେ A ଗୋଟେ ସେଟ୍ କି ନାଇଁ ସେ? A ଗୋଟେ ସେଟ୍ ହେ। B ଗୋଟେ ସେଟ୍ କି ନାଇଁ ସେ? B ଗୋଟେ ବି ସେଟ୍ ହେ। ତ ଏବେ ଯେନ୍ A union B ବାହାରିଲା, ଇଟା ଗୋଟେ ସେଟ୍ ହେବା କି ନାଇଁ? ଇଟା ଗୋଟେ ବି କାଣା ଏ? ସେଟ୍ ଏ। ବୁଝିପାରଲ? ଯେହେତୁ A ଗୋଟେ ସେଟ୍ ଏ, ଯେହେତୁ B ଗୋଟେ ସେଟ୍ ଏ, ସେଥିର୍ଲାଗି ଆମର୍ A union B ବି ଗୋଟେ କାଣା ଏ? ସେଟ୍ ଏ। ବୁଝିପାରଲ? ବୁଝିପାରଲ କି ନାଇଁ? କିଛି ନାଇଁ ନେ, A union B ନେ ଆମେ ପୁରା ଯେତେଟା ବି ଉପାଦାନ ଅଛେ ସବୁକେ ଆମେ ଲେଖିଦେମା। ବୁଝିପାରଲା ତ? ଆସ, ଆଉ ଗୋଟେ ଏକ୍ଜାମ୍ପଲ୍ ଦେମା, ଭଲସେ ବୁଝି ହେବା। ହୁଏ ତ? ଲିଭଉଛେଁ। ଦେଖ, ମନେକର ଗୋଟେ ସେଟ୍ ଅଛେ D, D set ନ ଅଛେ A, B, C, D। ମନେକର ଗୋଟେ ସେଟ୍ ଅଛେ E, E set ନ ଅଛେ କେନ୍ କେନ୍? E, F, G, H। ତ ମତେ କୁହ, D ସଂଯୋଗ E କାଣା ହେବା? D ସଂଯୋଗ E କାଣା ହେବା? ତ କେନ୍ତା ଲେଖବ? ଉପାଦାନ, ସରି, D set କେ D set ଲେଖ। D set ନେ କେନ୍ କେନ୍ ଅଛନ୍? A, B, C, D, ହୁଏ କି ନାଇଁ? ଆମର୍ ସଂଯୋଗ ଚିହ୍ନକେ ସଂଯୋଗ ଚିହ୍ନ ଦେଲ, ଆରୁ E ର ଉପାଦାନ ଲେଖ। E ର ଉପାଦାନ କେନ୍ କେନ୍ ଅଛନ୍? E, F, G, H ଲେଖଲ କି ନାଇଁ? ହେଲା, ତ ମତେ କୁହ, D ସଂଯୋଗ E, ସଂଯୋଗ ବେଲେ କାଣା? ସଂଯୋଗ ବେଲେ ହଉଛେ ସେଟା ଯେନେ କି ଆମର୍ କାଣା ଆଏସନ୍? ସବୁ ଉପାଦାନ ଆଏସନ୍ କି ନାଇଁ? ତ କାଣା ହେବା ସବୁ ଉପାଦାନ ଆସଲେ? A, B, C, D, E, F, G, H। ହୁଏ ତ? ସଂଯୋଗ ବେଲେ କାଣା? ଯେନେ କି ଆମର୍ ସବୁ ଉପାଦାନ ଆସବେ, ହେଟାକେ ଆମେ କାଣା କହିସୁଁ? ସଂଯୋଗ ବୋଲିକରି କହିସୁଁ। ବୁଝି ହେଲା କି ନାଇଁ? ସଂଯୋଗ ବେଲେ କାଣା? ସଂଯୋଗ ବେଲେ କିଛି ନାଇଁ ନେ, ତମର D ସେଟ୍ର ବି ଉପାଦାନକେ ଲେଖିଦେବ, E ସେଟ୍ର। ଦେଖ, ଇନେ ଦେଖ, D ସେଟ୍ର ବି ଉପାଦାନ ଅଛେ, ଆର୍ E ସେଟ୍ର ବି ଉପାଦାନ ଅଛେ କି ନାଇଁ? A, B, C, D, D ସେଟ୍ର ଉପାଦାନ, E, F, G, H, କେନ୍ ସେଟ୍ର ଉପାଦାନ? D ସେଟ୍ର ଉପାଦାନ। ହୁଏ କି ନାଇଁ? ହେଥିର୍ ଲାଗି ଆମେ କାଣା କହେଲା? ହେଥିର୍ ଲାଗି ଆମେ କହେଲା କାଣା କି ସଂଯୋଗ ବେଲେ ହଉଛେ ସେଟା ଯେନେ କି ଆମର୍ ସବୁ ସେଟ୍ର ଉପାଦାନକେ ଆମେ କାଣା କରିଦେମା? ଲେଖିଦେମା। ହେଟାକେ କାଣା କହେସନ୍? ଆମର୍ ସଂଯୋଗ ବୋଲିକରି କହେସନ୍। ମୁଇଁ ତମକୁ ଗୁଟେ ଜିନିଷ୍ ଦେଖ ଏବେ, ଇନେ ଗୁଟେ ଜିନିଷ୍ ମନେ କର, ଇ A, B, C, D କେନ୍ନୁ ଆସ୍ଲା? ଇ ସଂଯୋଗ ନେ A, B, C, ମୁଇଁ ଭଲସେ ଲେଖୁଛେଁ, ହେଲା, ଭଲସେ ଲେଖୁଛେଁ ମୁଇଁ। ଇଟା କାଣା ସଂଯୋଗ କେନ୍ତା ହେବା? A, B, C, D, E, F, G, H, ହୁଏ ତ? ମତେ କୁହ, ଇ A, B, C, D କେନ୍ନୁ ଆସ୍ଲା? ଇ A, B, C, D କେନ୍ନୁ ଆସ୍ଲା? ଇ A, B, C, D ଆସ୍ଲା ଆମର୍ D ସେଟ୍ରୁ। ଇ E, F, G, H କେନ୍ନୁ ଆସ୍ଲା? ଇ ଏଫ୍ ଜି ଏଚ୍ ଆସ୍ଲା ଆମର୍ କେନ୍ ସେଟ୍ରୁ? ଇ ସେଟ୍ରୁ, ଇ ସେଟ୍ରୁ ତ, ହଏ କି ନାଇଁ? ତ ଦେଖ, ତ କେନ୍ ସେଟ୍ରୁ ଆସ୍ଲା ଆମର୍? ଇ ସେଟ୍ରୁ ଆସ୍ଲା, ହଏ କି ନାଇଁ? ତ ଏବେ ଦେଖ ଗୁଟେ ଜିନିଷ୍, ଏବେ ଗୁଟେ ଜିନିଷ୍ ଦେଖ କି ଆମେ ଯଦି ସଂଯୋଗକେ ସୂତ୍ର ପଦ୍ଧତିନେ ଲେଖ୍ମା, ସୂତ୍ର ପଦ୍ଧତିନେ ଲେଖ୍ମା, ଇଟା ଇମ୍ପୋର୍ଟାଣ୍ଟ, ବୁଝିପାରଲ କି ନାଇଁ? ଆମେ ଯଦି କେନ୍ଟାକେ ସଂଯୋଗକେ ସୂତ୍ର ପଦ୍ଧତିନେ ଲେଖ୍ମା, କାଣା ହେବା? ଦେଖ, ସୂତ୍ର ପଦ୍ଧତିନେ ଲେଖ୍ଲେ କାଣା ହେବା କି ହେବା ଆମର୍, କାଣା ହେବା? ଏ ୟୁନିଅନ୍ ବି କେ ସୂତ୍ର ପଦ୍ଧତିନେ ଲେଖ୍ଲେ କାଣା ହେବା? ଇନ ଏ ଜାଗାନେ କାଣା ଅଛେ? ଡି ଅଛେ, ଆର୍ ବି ଜାଗାନେ କାଣା ଅଛେ? ଇ ଅଛେ। ତ ମତେ କୁହ, ଡି ୟୁନିଅନ୍ ଇ କେ ସୂତ୍ର ପଦ୍ଧତିନେ ଲେଖ୍ଲେ କାଣା ହେବା? ହେବା ଏକ୍ସ ସଚ୍ that X, ଇ ପହେଲା ଏକ୍ସଟା କେନ୍ନୁ ଆସ୍ଲା? ବିଲଙ୍ଗସ୍ ଟୁ ଡି, ହୁଏ ତ, ବା ଏକ୍ସ ବିଲଙ୍ଗସ୍ ଟୁ ଇ। ହେଟା ତ, ଇ ଯେନ୍ ଇ ଏକ୍ସ କାହାକେ ବୁଝାସି? ଇ ଏକ୍ସ ବୁଝାସି ଆମର୍ ଉପାଦାନକେ। ପଢ଼ିଛୁ ଆମେ ସୂତ୍ର ପଦ୍ଧତିନେ, ପଢ଼ିଛୁ କି ନାଇଁ? ପଢ଼ିଛୁ ତ। ଇ ଏକ୍ସଟା କେନ୍ନୁ ଆଇସି ଆମର୍? ଇ ଏକ୍ସ ବଏଲେ କାଣା? ଇ ଏକ୍ସ ବଏଲେ ହଉଛେ ଉପାଦାନ। ଇ ଏକ୍ସର କଥା କେନ୍ କହିସି? ଇ ଏକ୍ସ କହିସି। ଯେହେତୁ ଇନେ ଦୁଇଟା ଅଛେ, ଇ ଏକ୍ସର କଥା ଇ ଏକ୍ସ ବି କହେବା ଆରୁ ଇ ଏକ୍ସ ବି କହେବା। ତ ଇ ଏକ୍ସ କାଣା କହୁଛେ? ଇ ଏକ୍ସ ହେବା ଆମର୍ ଡି ର ଉପାଦାନ ହେବା, ଆଉର୍ ଆମର୍ କାର୍ ଉପାଦାନ ହେବା? ଇ ର ଉପାଦାନ ହେବା, ହଏ ତ? ହେଟା କହୁଛେ ତ? ସରି, ହେଟା କହୁଛେ କେଁ? ଇ ଏକ୍ସଟା କାଁ ବୋଲଛେ? ଇ ଏକ୍ସଟା ଆମର୍ ଡି ଘରେ ବି ଅଛେ, ଆଉ ଆମର୍ ଇ ଘରେ ବି ଅଛେ। ବୁଝିପାରଲ କି ନି? ଇଟା ହଉଛେ ଆମର୍, ତ ଆମେ ଜାନଲା ସଂଯୋଗକେ ଆମେ ସୂତ୍ର ପଦ୍ଧତିନେ ଲେଖ୍ଲେ କାଣା ହେବା? ମନେକର ଏ ସଂଯୋଗକେ ଆମେ ସୂତ୍ର ପଦ୍ଧତିନେ ଲେଖ୍ଲେ ହେବା x such that x belongs to A ବା x belongs to B। ବୁଝିପାରଲ କି ନି? ଯଦି ଏନ୍ତା ବି ଲେଖା ହେଇଛେ ବଏଲେ ତମେ କାଣା ଭାବବ? ହେଟା ସଂଯୋଗର ଲାଗି ଲେଖା ଯାଇଛେ ବଲବ। ବୁଝି ହେଲା କି ନାଇଁ? ବୁଝି ହେଲା କି ନାଇଁ? ହେଲା ତ? ଆସ, ଏବେ ଆଉ କେତେଟା ଏକ୍ଜାମ୍ପଲ୍ ଦେଖମା। ହେଲା, ଲିଭଉଛେଁ। କିଛି ନାଇଁ ନା, ସଂଯୋଗ ବଏଲେ କାଣା? ଆମକେ ଯେତେଟା ସେଟ୍ ଦେଇଛେ, ସବୁ ସେଟ୍ର ଉପାଦାନକେ କେନ୍ତା କର୍ମା? ଗୁଟେ ନେ ଲେଖିଦେମା। ହେଟାକେ କାଣା କୁହାଯାଉଛେ? ସଂଯୋଗ ବୋଲିକରି କୁହାଯାଉଛେ, ହଏ କି ନାଇଁ? ତ ଦେଖ, ମୋର୍ ନେ ଗୋଟେ ଏ ସେଟ୍ ଅଛେ। ଏ ସେଟ୍ର ଉପାଦାନ ହଉଛେ ଏ, ବି, ସି। ମୋର୍ ନେ ବି ସେଟ୍ ଅଛେ, ବି ସେଟ୍ର ଉପାଦାନ ହଉଛେ ଡି, ଇ, ଏଫ୍, ଜି। ତ ମତେ କୁହ, ଏ ୟୁନିଅନ୍ ବି କାଣା ହେବା? ଏ ସଂଯୋଗ ବି କାଣା ହେବା? ଆମେ ଲେଖିଦେମା ଏ କେ ଏ, ବି, ସି। ଆମର୍ ୟୁନିଅନ୍ ସଂଯୋଗ, ସଂଯୋଗ ଚିହ୍ନ ହୁଏ ତ। ବି ସେଟ୍ କେନ୍ କେନ୍ ଅଛେ? ଡି, ଇ, ଏଫ୍, ଜି, ହୁଏ ତ। ଆର୍ ମତେ କୁହ, କାଣା ହେବା? ୟୁନିଅନ୍ ଚିହ୍ନ ଯଦି ହଟିଗଲା ବଏଲେ ତ ଇଟା ଏ ସେଟ୍ ସଂଯୋଗ ବି ସେଟ୍ କି ନାଇଁ? ଏ ସେଟ୍ ସଂଯୋଗ ବି ସେଟ୍। ତ ମତେ କୁହ, ସଂଯୋଗ ବଏଲେ କାଣା? ଏ ସେଟ୍ ଆର୍ ବି ସେଟ୍ ନେ ଯେତେଟା ବି ଉପାଦାନ ଅଛନ୍, ସବୁକେ ଲେଖିଦେବାଟା ତ। ତ ଏ ସଂଯୋଗ ବି କାଣା ହେବା? ଏ ସଂଯୋଗ ବି ହେବା ଏ, ବି, ସି, ଡି, ଇ, ଏଫ୍, ଜି। ଇଟା କାଣା କୁହାଗଲା? ଆମର୍ ଏ ସଂଯୋଗ ବି ବୋଲିକରି କୁହାଗଲା। କାଣା ଅଛେ କେଁ? କିଛି ନାଇଁନ। ଦେଖ, ଏ ଅଛେ, ଅଛେ କି ନାଇଁ? ତ ଦେଖ, ଇଟା ଏ ସେଟ୍ର ଉପାଦାନ, ଇଟା ବି ସେଟ୍ର ଉପାଦାନ। ଦେଖ, ଇ ସବୁ ନେ, ଇ ନେ, ଏ ସେଟ୍ର ବି ସେଟ୍ର ଉପାଦାନ ମିଶିକରି ଅଛେ କି ନାଇଁ? ଦେଖ, ଇନେ ଏ ସେଟ୍ର ଉପାଦାନ ଅଲଗା ଅଛେ ଆର୍ ବି ସେଟ୍ର ଉପାଦାନ ଅଲଗା ଅଛେ, କିନ୍ତୁ ଇନେ ଏ ସେଟ୍ ଆର୍ ବି ସେଟ୍ର ଉପାଦାନ କାଣା ଅଛେ? ମିଶିକରି ଅଛେ। ବୁଝିପାରଲ କି ନାଇଁ? ହେଥିର୍ ଲାଗି ସଂଯୋଗ ବଏଲେ କାଣା? ସଂଯୋଗ ବଏଲେ ହଉଛେ ସେଟା ଯେନ୍ ନାକି ସବୁ ଲୋକ୍ କାଁ ହେଇକରି ଥିବେ? ମିଶିକରି ଥିବେ। ହେଟାକେ କାଣା କୁହାଯାଏସି ଆମର୍? ସଂଯୋଗ ବୋଲିକରି କୁହାଯାଏସି। ବୁଝି ହେଲା କି ନାଇଁ? ବୁଝି ହେଲା କି ନାଇଁ? ହେଲା, ଲିଭଉଛେଁ, ଲିଭଉଛେଁ। ଆଉ ଗୁଟେ ଏକ୍ଜାମ୍ପଲ୍ ଦେଖମା ଏବେ। ଏବେ କାଣା କର୍ମା? ଆଉ ଗୁଟେ ଏକ୍ଜାମ୍ପଲ୍ ଦେଖମା। ମନେକର ଏ ଗୁଟେ ସେଟ୍ ଅଛେ, ଏ ର ଉପାଦାନ ହଉଛେ 1, 2, 3, 4, ବି ର ଉପାଦାନ ହଉଛେ ମନେକର 2, 4, 6, 8। ବି ର ଉପାଦାନ କେନ୍ କେନ୍? 2, 4, 6, 8। ତ ଆମକେ କୁହାଗଲା ଏ ସଂଯୋଗ ବି ବାହାର କରବ ବଏଲେ କେନ୍ତା କରବ? ଏ ସଂଯୋଗ ବି ବାହାର କରବ ବଏଲେ କର, ପ୍ରୋସେସ୍ କାଣା? ଏ ର ଉପାଦାନ ଲେଖିଦିଅ। ଏ ର ଉପାଦାନ କେନ୍ କେନ୍? ଏ ସଂଯୋଗ ବି ବାହାର କରବ, ଏନ୍ତା କରବ ନା, ହେଲା। ଏର ଉପାଦାନ କେନ୍ କେନ୍ ଆମର ଲେଖିଦିଅ, 1, 2, 3, 4। ଆମର ସଂଯୋଗକେ ସଂଯୋଗ ଚିହ୍ନ। ବିର ଉପାଦାନ କେନ୍ କେନ୍? 2, 4, 6, 8। ହୁଏ ତ? 2, 4, 6, 8। ତ ମତେ କୁହ, ଏ ସଂଯୋଗ ବି ବୋଇଲେ କାଣା? ଏ ସେଟ୍ ନେ ଯେନ୍ଟା ଅଛେ, ବି ସେଟ୍ ନେ ଯେନ୍ଟା ଅଛେ, ସବୁକେ କେନ୍ ଲେଖିଦେମା? ଗୁଟେ ସେଟ୍ ନେ ଲେଖିଦେମା। ହାଟାକେ କାଣା କହେସନ୍? ସଂଯୋଗ ବୋଲିକରି କହେସନ୍। ତ ଲେଖ, ଏ ସେଟ୍ ନେ କେନ୍ କେନ୍ ଉପାଦାନ ଅଛେ? 1, 2, 3, 4। ବି ସେଟ୍ ନେ କେନ୍ କେନ୍ ଉପାଦାନ ଅଛେ? 2, 4, 6, 8। ଇଟା ହେଲା କାଣା ଆମର୍? ଏ ସଂଯୋଗ ବି। ହୁଏ କେଁ? ନାଇଁ ସେ। ହୁଏ କେଁ? ନାଇଁ ହେବା। କାରଣ କାଣା? ମନେ ପକାହ, ଆମେ ଯେତେବେଲେ ସେଟ୍ର ଧର୍ମ ପଢ଼ିଥିଲା, କାଣା ପଢ଼ିଥିଲା? ସେଟ୍ର ଧର୍ମ। ସେଟ୍ର ଦ୍ୱିତୀୟ ଧର୍ମ କାଣା ଥିଲା? ଯଦି ଗୁଟେ ସେଟ୍ ନେ ଗୁଟେ ଉପାଦାନ ଗୁଟେକରୁ ଅଧିକ ଥର ଅଛେ ବୋଲେ ତାହାକେ ଆମେ କେତେ ଥର ଲେଖ୍ମା? ଥରେ ହିଁ ଲେଖ୍ମା ତ। ମନେ ପଡ଼ଲା କି ନାଇଁ? ମନେ ପଡ଼ଲା କି ନାଇଁ? କାଣା ପଢ଼ିଥିଲା? ଯଦି ଗୁଟେ ସେଟ୍ ନେ ଗୁଟେ ଉପାଦାନ ଗୁଟେକରୁ ଅଧିକ ଥର ଅଛେ ବୋଲେ ସେ ଉପାଦାନକେ ଆମେ କେତେ ପାର୍ ଲେଖ୍ମା? ଥରେ ହିଁ ଲେଖ୍ମା। ସେ ପ୍ରକାର ଇନେ ଦେଖ, 2 କେତେ ପାର୍ ଅଛେ? 1, 2। ହୁଏ ତ? ଇନେ 4 କେତେ ପାର୍ ଅଛେ? 1, 2। ହୁଏ କି ନାଇଁ? ତ ଇନେ 2 ବି ଦୁଇ ପାର୍ ଅଛେ, ଆରୁ 4 ବି କେତେ ପାର୍? ଦୁଇ ପାର୍ ଅଛେ, ଦୁଇ ପାର୍ ଅଛେ। ଇଟା ମାନକେ ଆମେ କେତେ କେତେ ପାର୍ ଲେଖ୍ମା? ଥରେ ଥରେ ଲେଖ୍ମା। ତ ଆର୍ ଲେଖ୍ମା ବୋଲେ କେତେ ହେବା? 1, 2, 3, 4, 6, 8। ବୁଝିପାରଲ କି ନାଇଁ? ଦେଖ, ମୁଇଁ 2କେ ଥରେକେ ଲେଖ୍ଲି ଆଉ 4କେ ଥରେ ଲେଖ୍ଲି। ହୁଏ ତ? ତ ଇଟା ହେଲା ଆମର୍ କାଣା? ଏ ସଂଯୋଗ ବି। ବୁଝିପାରଲ କି ନାଇଁ? ବୁଝିହେଲା କି ନାଇଁ? ତମେ ଯଦି ଆଗରୁ ପଢ଼ିଛ, କାଣା ଆମର୍ ସେଟ୍ର ଧର୍ମ ବୋଲେ ଇଟା ତମେ କାଣା କରବ? ଇଜି ସେ ତମେ ବୁଝିପାରବ। ବୁଝିହେଲା କି ନାଇଁ? ଆର୍ ଯଦି ନାଇଁ ପଢ଼ବା ବୋଲେ ଦେଖ ଆଉ, ବୁଝିହେଲା କି ନାଇଁ? ତ ଆଜି ଆମେ କାଣା ପଢ଼ଲା? ଆଜି ଆମେ ସଂଯୋଗ ପଢ଼ଲା, ହୁଏ କି ନାଇଁ? ତ ସଂଯୋଗ ବୋଇଲେ ଆମେ କାଣା ପଢ଼ଲା? ଏ ଓ ବି ସେଟ୍ ଦ୍ୱୟରେ ଥିବା ସମସ୍ତ ଉପାଦାନକୁ ନେଇ କାଣା ଗଠିତ ହଉଛେ ଆମର୍? ଏ ୟୁନିୟନ ବି ଗଠିତ ହଉଛେ। ତ ଏ ୟୁନିୟନ ବି ନେ ଦେଖ, କେନ୍ କେନ୍ ଉପାଦାନ ଅଛନ୍? 1, 2, 3, 4। 1, 2, 3, 4 ଅଛେ କି ନାଇଁ? ଅଛେ। ଆରୁ ଅଛେ କି ନାଇଁ? ଏର ବି ଉପାଦାନ ଅଛେ, ଆରୁ ବିର ବି ଉପାଦାନ ଅଛେ। ଅଛେ କି ନାଇଁ ନେ? ଏର ବି ଉପାଦାନ ଅଛେ, ଆରୁ ବିର ବି ଉପାଦାନ ଅଛେ କି ନାଇଁ? ତ ଏ ୟୁନିୟନ ବି ବୋଇଲେ ଆମେ କାଣା ବୁଝଲା କି ଯେନେ ଆମର୍ କାଣା ଥିବା, ଏର ବି ଉପାଦାନ ଥିବା ଆଉ ବିର ବି ଉପାଦାନ ଥିବା, ସେଟାକେ ଆମେ କାଣା କହିସୁଁ? ଏ ୟୁନିୟନ ବି ବୋଲିକରି କହିସୁଁ। ଆର୍ ୟୁନିୟନକେ ଓଡ଼ିଆ ନେ କାଣା କହେସନ୍? ଆମର୍ ସଂଯୋଗ ବୋଲିକରି କହେସନ୍। ହୁଏ ତ? ସଂଯୋଗ ବୋଲିକରି କହେସନ୍। ହୁଏ ତ? ଲିଖଉଛେଁ। ଦେଖ, ଆରାମ ସେ ବୁଝି ହେବା, କିଛି ହରବର ନାଇଁ ନ, ବୁଝଲ କି ନାଇଁ? କିଛି ହରବର ନାଇଁ ନ, ହେଲା? ଆରାମ ସେ ବୁଝି ହେବା। ଏବେ ଦେଖ, ମନେକର ମୋର୍ ଗୋଟେ ସେଟ୍ ଅଛେ ଏସ୍। ଏସ୍ ସେଟ୍ର ଉପାଦାନ ଅଛେ ଏ, ବି, ସି। ମନେକର ଟି ସେଟ୍ ଅଛେ, ଟି ସେଟ୍ର ଉପାଦାନ ହଉଛେ ବି ଆରୁ ସି। ଟି ସେଟ୍ର ଉପାଦାନ କେନ୍ କେନ୍? ବି ଆଉ ସି। ତ ମତେ କୁହାଗଲା ଏସ୍ ସଂଯୋଗ ଟି ବାହାର କର ବୋଲେ ତମେ କାଣା କରବ? ଏସ୍ ସଂଯୋଗ ଟି ବୋଇଲେ ଏସ୍ର ଉପାଦାନ ଲେଖିଦିଅ। ଏସ୍ ସେଟ୍ କେନ୍ କେନ୍? ଏ, ବି, ସି। ସଂଯୋଗକେ ସଂଯୋଗ ଚିହ୍ନ, ଟି ସେଟ୍ ଲେଖ। ଟି ସେଟ୍ ନେ କେନ୍ କେନ୍ ଅଛନ୍? ବି ଆଉ ସି ଅଛନ୍। ଆମେ ଜାଣିଛୁଁ ସଂଯୋଗ ବୋଇଲେ କାଣା? ସଂଯୋଗ ବୋଇଲେ କାଣା? ଦୁଇଟା ସେଟ୍ର ଉପାଦାନକେ ଆମେ ଲେଖିଦେମା। ତ ଦୁଇଟା ସେଟ୍ର ଉପାଦାନକେ ଲେଖିଦିଅ, ଏ, ବି, ସି ଆଉ ବି, ସି। ତ ମତେ କୁହ, ଇଟା ଏ ସଂଯୋଗ ବି ବାହାରିଲା କେଁ? ଇଟା ଆମର୍ ଏ ୟୁନିୟନ ବି ବାହାରିଲା ନା କେଁ? ନାଇଁ ବାହାରିବା। କାଁ କାଜେ ନାଇଁ ବାହାରିବା? ଆମେ ସେଟ୍ର ଧର୍ମ ବି ତ ପଢ଼ିଛୁଁ ନା। ତ ଇନେ ଦେଖ, ବି କେତେ ଥର ଅଛେ? ଦୁଇ ଥର ଅଛେ। ସି କେତେ ଥର ଅଛେ? ଦୁଇ ଥର ଅଛେ। ତ ଗୁଟେ ସେଟ୍ ନେ ଗୁଟେ ଉପାଦାନ ଗୁଟେକରୁ ଅଧିକ ପାର୍ ରହିପାରସି କେଁ? ନାଇଁ ରହିପାରେ। ତ ଇ ବି ଆରୁ ସିକେ ଆମେ କେତେ କେତେ ପାର୍ ଲେଖ୍ମା? ଥରେ ହିଁ ଲେଖ୍ମା। ତ ଆମର୍ ଲେଖ୍ଲେ କେତେ ହେବା? ଏ, ବି, ସି। ହୁଏ କି ନାଇଁ? ହୁଏ ତ? ଇଟା ହଉଛେ ଆମର୍ କାଣା? ଏ ସଂଯୋଗ ବି। ବୁଝି ହେଲା କି ନି? ନାଇଁ କହିଲି କେଁ? ଆମେ କାଣା କହିଥିଲେ ଷ୍ଟାର୍ଟିଂ ନେ, ଗୋଟେ ଉଦାହରଣ ଦେଇଥିଲି ମୁଇଁ ତମକେ। ଇଟା ଏ ଘର୍ ଅଛେ, ଇଟା ବି ଘର୍ ଅଛେ। ଏ ଘରେ କାମ କରୁଛନ୍ 1, 2, 3, 4, ବି ଘରେ କାମ କରୁଛନ୍ 5, 6, 7, ଆଉ ଇନେ ଗୁଟେ ଘର୍ ଅଛେ ସି ଘର୍। ସି କାଁ ବଲସି? ଏ ଘର୍ ଆରୁ ବି ଘରର୍ ସବୁ ଲୋକ୍ ଆସ ଆରୁ କେନେ କାମ୍ କର? ମୋର୍ ଘରେ କାମ୍ କର। ତ ଇନେ କହିସି 1, 2, 3, 4, 5, 6, 7। ଏ ଘରେ ଏତେ ଲୋକ୍ କାମ୍ କରୁଥିଲେ, ବି ଘରେ ଏତେ ଲୋକ୍ କାମ୍ କରୁଥିଲେ, ଆର୍ ସି ଘରେ ଦେଖ, ଇ ଘରର୍ ଲୋକ୍ ବି ଆସ୍ଲା, ଆର୍ ଇ ଘରର୍ ଲୋକ୍ ବି ଆସ୍ଲା। ବୋଲେ ଇ ଦୁଇ ଘରର୍ ଲୋକ୍ କାଣା ହେଲେ? ମିଶଲେ ଆରୁ କାମ୍ କଲେ। ଇ ଯେନ୍ ମିଶବାଟାକେ ଆମେ କାଣା କହିସୁଁ? ସଂଯୋଗ ବୋଲିକରି କହିସୁଁ। ତ ସଂଯୋଗ ବୋଲିକରି କହିସୁଁ କି ନାଇଁ? ଇ ଯେନ୍ ମିଶବାଟାକେ ସଂଯୋଗ ବୋଲିକରି ଆମେ କହିସୁଁ। ବୁଝିହେଲା? ବୁଝିହେଲା କି ନାଇଁ? କିଛି ନାଇଁ ନ, ହେଲା? ପୁରା କ୍ଲିୟର ହେଟା କର, ବୁଝଲ କି ନାଇଁ? କିଛି ଅଛେ କେଁ? କିଛି ବି ନାଇଁ ନ, ବୁଝିହେଲା କି ନାଇଁ? ତ ଯଦି ଡାଉଟ୍ ଅଛେ ବୋଲେ କମେଣ୍ଟ କରବ, ବୁଝିହେଲା ତ? କିଛି ନାଇଁ ନ ବୋ, ଖାଲି ତମେ ଭଲସେ ଦେଖବାର୍ ଅଛେ, ବୁଝିପାରଲ କି ନାଇଁ? ଭଲସେ ବୁଝବାର୍ ଅଛେ। ଆର୍ ତମେ ରେଗୁଲାର ଯଦି ଆଗର୍ ଭିଡ଼ିଓ ମାନେ ଦେଖିକରି ଆସୁଛ ବୋଲେ ଇଟା ତମର୍ ଲାଗି କିଛି ନାଇଁ ସେ, ହେଲା? ତ ଲାଷ୍ଟ ଗୋଟେ ଏକ୍ଜାମ୍ପଲ୍ ନେମା ଆଉ ଆମେ ଛାଡ଼ିଦେମା, ବୁଝିପାରଲ କି ନାଇଁ? ଲିଭଉଛେଁ। ତ ଦେଖ, ଏକ୍ସ ବୋଲିକରି ଗୋଟେ ସେଟ୍ ଅଛେ। ଏକ୍ସ ସେଟ୍ ନ ଅଛେ ରାମ, ଶ୍ୟାମ, ଘନ, ତାପରେ ଆମର୍ ରାଜୁ। ବୁଝିପାରଲ? ୱାଇ ସେଟ୍ ନ ଅଛେ ଆମର୍, ୱାଇ ସେଟ୍ ନେ କେନ୍ କେନ୍ ଅଛେ? ୱାଇ ସେଟ୍ ନ ଅଛେ ଆମର୍ ବୁଲୁ, ତାପରେ ଅଛେ ଆମର୍ ଅଜିତ, ତାପରେ ଅଛେ ଆମର୍ କେନ୍? ନାଇଁ, ବୁଲୁ ଆଉ ଅଜିତ ଦୁଇ ଲୋକ୍ ଅଛନ୍। ବୁଝିପାରଲ? ତ ଆମକେ କୁହାଗଲା କାଣା? ଏକ୍ସ ୟୁନିଅନ୍ ୱାଇ ବାହାର କର। କାଣା କୁହାଗଲା ଆମକେ? ଇଟା ଆମକେ ବାହାର କର ବୋଲିକରି କୁହାଗଲା। ତ କାଣା କରବ? ଲେଖିଦିଅ। ଏକ୍ସ ସେଟ୍ କେନ୍ କେନ୍ ଅଛନ୍? ଏକ୍ସ ସେଟ୍ ଅଛନ୍ ରାମ, ଶ୍ୟାମ, ଘନ, ରାଜୁ। ହୁଏତ ୟୁନିଅନ୍ ଚିହ୍ନାକେ ୟୁନିଅନ୍ ଚିହ୍ନା ଦେଇଦେଲ। ଆରୁ ୱାଇ ସେଟ୍ ନେ କେନ୍ କେନ୍ ଅଛନ୍? ବୁଲୁ ଆଉ କେନ୍? ଅଜିତ। ହୁଏତ ବୁଲୁ ଆଉ କିଏ ଅଛନ୍? ଅଜିତ ଅଛନ୍। ହୁଏ କି ନାଇଁ? ତ କାଣା ହେବା? ଆମର ଜାନିଛୁ, ଆମର ସଂଯୋଗ, ଇଟା ସଂଯୋଗ ଚିହ୍ନ। ତ ସଂଯୋଗ ବୋଇଲେ କାଣା? ଯେନ୍ ଏ ସେଟ୍ ନ ଅଛେ, ଯେନ୍ ଇ ସେଟ୍ ନ ଅଛେ, ଇ ସେଟ୍ ନ ଅଛେ, ଇ ସବୁ ସେଟ୍ ର ଯଦି ଆମେ ଗୁଟେ ସେଟ୍ ନ ଲେଖିଦେମା, ତାହେଲେ କାଣା ହେବା? ସଂଯୋଗ ହେବା। ତ ଗୁଟେ ସେଟ୍ ନ ଲେଖିଲେ କାଣା ହେବା? ଇଟା ରାମ, ଶ୍ୟାମ, ଘନ, ରାଜୁ, ବୁଲୁ, ଅଜିତ। ଇଟା ହେଲା କାଣା ଆମର୍? ଇଟା ହେଲା ଆମର୍ ଏ ସଂଯୋଗ ବି, ଯେନ୍ଟାକି ଇଂଲିଶ ନେ କୁହାଯାଏସି କାଣା? ଏ ୟୁନିଅନ୍ ବି ବୋଲିକରି କୁହାଯାଏସି। ବୁଝିହେଲା କି ନି? କିଛି ନାଇନ। ଯେନ୍ଟା ଗୁଟେ ସେଟ୍ ନ ଅଛେ, ଯେନ୍ଟା ଦୁଇଟା ସେଟ୍ ନ ଅଛେ, ସେଟା ଯଦି ଆମେ ମିଶିକରି ଲେଖିଦେମା, ତ ସେଟାକେ କାଣା କହେସନ୍? ଏ ସଂଯୋଗ ବି ବୋଲିକରି କହେସନ୍। ହୁଏ କି ନି? ଆର୍ ଗୋଟେ ଛୋଟିଆ ଏକ୍ଜାମ୍ପଲ୍ ଦେଖ। ମନେକର ଗୋଟେ ମୁଇଁ ଏ ସେଟ୍ ନ ଅଛେ, ଏ ସେଟ୍ ନ ଅଛେ 2 ଆରୁ 3, ବି ସେଟ୍ ନ ଅଛେ ଆମର୍ 4 ଆରୁ 5। ତ ମତେ କୁହ, ଏ ସଂଯୋଗ ବି କାଣା ହେବା? ଏ ସଂଯୋଗ ବି କାଣା ହେବା? ଏ ସଂଯୋଗ ବି ହେବା, କେତେ ହେବା? ତ ଦେଖ, ଏ ସେଟ୍ ନେ ଆର୍ ବି ସେଟ୍ ନେ କେନ୍ କେନ୍ କାମ୍ କରୁଛନ୍? 2, 3, 4, 5। ଇଟା ହେବା ଆମର୍ କାଣା? ଏ ସଂଯୋଗ ବି। ହୁଏ ତ? ଇଟା ହେବା ଆମର୍ କାଣା? ଏ ସଂଯୋଗ ବି। ବୁଝିହେଲା? ତ ଆଜିର୍ ଲାଗି ଏତ୍କି ଥାଉ। ତ କାଲ୍କେ କାଣା ଦେଖମା? କାଲ୍କେ ଆମେ ଛେଦ ଦେଖମା। କାଣା ଦେଖମା? କାଲ୍କେ ଆମେ ଛେଦ ଦେଖମା। ବୁଝିହେଲା କି ନି? ତ ଏବେ ଆମେ ଦେଖମା ଛେଦ କାଣା। ଏବେ ଆମେ ଦେଖମା ଛେଦ ବଏଲେ କାଣା। ତ ସଂଯୋଗ ବଏଲେ କାଣା ବୁଝିହେଲା? ବୁଝିହେଲା କି ନି? ଭଲସେ ବୁଝବାର୍ ଲାଗି ଟ୍ରାଏ କର, ହେଲା ତ? ତ ଏବେ ଆମେ ଦେଖମା ଛେଦ। ଛେଦ ବଏଲେ କାଁଟା? ସଂଯୋଗ ବଏଲେ କାଣା ଥିଲା? ସଂଯୋଗ ବଏଲେ ଥିଲା ଆମର୍ ଯେନ୍ଟା ସବୁ ସେଟ୍ ନେ ଅଛେ, ସବୁ ସେଟ୍ର ଉପାଦାନକେ ମିଶିକରି ଯେନ୍ ସେଟ୍ ବନୁଥିଲା, ସେଟା କାଣା କୁହାଯାଉଥିଲା? ଆମର୍ ସଂଯୋଗ ବୋଲିକରି କୁହାଯାଉଥିଲା। ଏବେ ଆମେ କାଣା ଦେଖମା? ଛେଦ। କାଣା ଦେଖମା? ଏବେ ଦେଖମା ଆମେ ଛେଦ। ଛେଦକେ ଇଂଲିଶ ନେ କାଣା ବୋଲସନ୍? ଇଣ୍ଟରସେକ୍ସନ୍ ବୋଲିକରି କହେସନ୍। କାଣା କହେସନ୍? ଇଣ୍ଟରସେକ୍ସନ୍ ବୋଲିକରି କହେସନ୍। ହୁଏ ତ ମତେ କୁହ, ସଂଯୋଗର ଚିହ୍ନା କେନ୍ତା ଥିଲା? ସଂଯୋଗର ଚିହ୍ନା ଏନ୍ତା ଥିଲା, ଏନ୍ତା ଥିଲା ତ? ହୁଏ ତ? ତ ଏବେ ଆମେ କାଣା ଦେଖମା? ଏବେ ଆମେ ଦେଖମା ଛେଦ। ତ ଇ ଛେଦ ଦେଖବା ଆଗରୁ ମୁଇଁ ତମକୁ ଗୋଟେ ଜିନିଷଟେ କହୁଛେଁ, ବୁଝିପାରଲ କି ନି? ସାଧାରଣ ବଏଲେ କାଣା? ମୁଇଁ କାଣା କହିଲି? ସାଧାରଣ ବଏଲେ କାଣା? ବୁଝିପାରଲ? ତ ଦେଖ, ଏବେ ଦେଖ, ଗୁଟେ ଇନ ଅଛେ 1, 2, 3, 4, 5, ଆଉ ଇ ଜାଗାନେ ଅଛେ କାଣା ଆମର୍? 6, 7, 5, 4। ତ ଇଟା ଗୁଟେ ବକ୍ସ ନେ ଅଛେ, ଆଉ ଇଟା ଗୁଟେ ବକ୍ସ ନେ ଅଛେ। ତ ମତେ କୁହ, ଇ ଦୁଇଟା ବକ୍ସ ଭିତରେ ସାଧାରଣ କାଣା? ତ ସାଧାରଣ ବଏଲେ ହଉଛେ ଇଟା, ଯେନ୍ଟା ଇନେ ବି ଥିବା ଆଉ ଇନେ ବି ଥିବା, ହେଟାକେ କାଣା କହେସନ୍? ସାଧାରଣ ବୋଲିକରି କହେସନ୍। ତ ଇନେ ସାଧାରଣ ସଂଖ୍ୟା କେତେ? ସାଧାରଣ ସଂଖ୍ୟା କେତେ? ସାଧାରଣ ସଂଖ୍ୟା ହଉଛେ 4 ଆଉ 5। କାଁ କାଜେ ସାଧାରଣ ସଂଖ୍ୟା 4 ଆଉ 5 ହେଲା? କାଁ କାଜେ ସାଧାରଣ ସଂଖ୍ୟା 4 ଆଉ 5 କାଁ କାଜେ ହେଲା? 4 ଆଉ 5 ଇନେ ବି ଅଛନ୍ ଆଉ 4 ଆଉ 5 ଇନେ ବି ଅଛନ୍। ହେଥିଲାଗି ଇଟାକେ କାଣା କୁହାଗଲା? ସାଧାରଣ ବୋଲିକରି କୁହାଗଲା। ତ ସାଧାରଣ ବୋଇଲେ କାଣା ବୁଝିପାରଲ? ବୁଝିପାରଲ ତ? ତ ଯେନ୍ଟା ସବୁନେ ସମାନ ଥିବା, ହେଟାକେ କାଣା କହେସନ୍? ସାଧାରଣ ବୋଲିକରି କହେସନ୍। ମନେକର ତମର୍ ସାଙ୍ଗ ପାଖେ 50 ଟଙ୍କା ଅଛେ, ଆଉ ମୋର୍ ପାଖେ ବି 50 ଟଙ୍କା ଅଛେ। ତ ଆମେ ଦୁଇ ଲୋକର୍ ଭିତରେ ସାଧାରଣ କାଣା? ଆମ ଦୁଇ ଲୋକର୍ ଭିତରେ ସାଧାରଣ ହଉଛେ ଇଟା କି ଆମର୍ ଦୁଇ ଲୋକର୍ ପାଖେ କେତେ ଟଙ୍କା ଅଛେ? 50 ଟଙ୍କା ଅଛେ। ହୁଏତ ବୁଝି ହେଲା ସାଧାରଣ ବୋଇଲେ କାଣା? ତ ଏବେ ଆସ୍ମା ଆମେ କାଣା? ବୁଝି ହେଲା? ତାର୍ ଉପରେ ଆର୍ ଗୁଟେ ଦେଖ ଏକ୍ଜାମ୍ପଲ୍ ହେଲା। ଗୁଟେ ସେଟ୍ ଅଛେ, ଗୁଟେ ଏ ସେଟ୍ ଅଛେ, ଏ ସେଟ୍ ଅଛେ, ଦିଶୁଛେ ତ? ଏ ସେଟ୍ ନେ ତାର୍ ଉପାଦାନ କେନ୍ କେନ୍ ଅଛନ୍? A, B, C, D। ଗୁଟେ ବି ସେଟ୍ ଅଛେ, ବି ସେଟ୍ ର ଉପାଦାନ ହଉଛେ A, C, D, E। ତ ମତେ କୁହ, ଇ ଦୁଇଟା ସେଟ୍ ଭିତରେ, ଏ ସେଟ୍ ଆଉ ବି ସେଟ୍ ନେ ସାଧାରଣ ଉପାଦାନ କେତେ? ସାଧାରଣ ଉପାଦାନ କେତେ? ସାଧାରଣ ଉପାଦାନ କେନ୍ କେନ୍? ସାଧାରଣ ଉପାଦାନ ଦେଖ, ସାଧାରଣ ବଏଲେ କାଣା? ଯେନ୍ ଦୁଇ ଲୋକର୍ ନେ ଥିବେ। ଏ ଇନେ ବି ଅଛେ, ଏ ଇନେ ବି ଅଛେ, ବି ଇନେ ଅଛେ, ଇନେ ନାଇନ, ସି ଇନେ ବି ଅଛେ, ଇନେ ବି ଅଛେ, ଡି ଇନେ ବି ଅଛେ, ଆଉ ଇନେ ବି ଅଛେ। ହେଥିର୍ ଲାଗି ଏ, ସି ଆଉ ଡି କାଣା ହେଲେ? ଆମର୍ ସାଧାରଣ ଉପାଦାନ ହେଲେ। ବୁଝିପାରଲ? ସାଧାରଣ ବଏଲେ କାଣା? ଯେନ୍ଟା ସବକର୍ ନେ କାଣା ଥିବା? ସମାନ ଥିବା, ହେଟାକେ କାଣା କହେସନ୍? ସାଧାରଣ ବୋଲିକରି କହେସନ୍। ବୁଝିହେଲା? ବୁଝିହେଲା ତ? ତ ଲିଭଉଛେଁ, ଏବେ ଲିଭଉଛେଁ, ହେଲା। ତ ଦେଖ, ମୁଇଁ ଗୋଟେ ସେଟ୍ ଲେଖ୍ଲି, ସେଟ୍ ଏ ଲେଖ୍ଲି। ସେଟ୍ ଏ ର ଉପାଦାନ ହଉଛେ 1, 2, 3, 4। ସେଟ୍ ବି ର ଉପାଦାନ ହଉଛେ ମନେକର କେତେ କେତେ? 1, 2, 3, 4, 5, 6। ବୁଝିପାରଲ? ହେଲା ତ? ଇଟା ହଉଛେ ସେଟ୍ ଏ ର ଉପାଦାନ, ଆର୍ ଇଟା ହଉଛେ ସେଟ୍ ଏ, ଇଟା ହଉଛେ ସେଟ୍ ବି। ସେଟ୍ ଏ ର ଉପାଦାନ କେନ୍ କେନ୍? 1, 2, 3, 4। ସେଟ୍ ବି ର ଉପାଦାନ କେନ୍ କେନ୍? 1, 2, 3, 4, 5, 6। ବୁଝିପାରଲ? ଆମେ କେତେଟା ସେଟ୍ ଦେଇଛେ? ଆମକେ ଦୁଇଟା ସେଟ୍ ଦେଇଛେ। ଆମକେ କାଣା ବାହାର କରବାର ଅଛେ? ଛେଦ ବାହାର କରବାର ଅଛେ। କାଣା ବାହାର କରବାର ଅଛେ? ଛେଦ ବାହାର କରବାର ଅଛେ। ତ ମତେ ଶୁନ, ମୁଇଁ ଆଗରୁ କହି ଦଉଛେଁ, ଛେଦର ଚିହ୍ନା କାଣା? ଛେଦର ଚିହ୍ନା ହଉଛେ ଏନ୍ତା। ବୁଝିପାରଲ ତ? କହିଛେଁ ମୁଇଁ, କହିଲି ତ ଆଗରୁ, ଇଟା ହଉଛେ କାର ଚିହ୍ନା? ଇଟା ହଉଛେ ଛେଦର ଚିହ୍ନା। ବୁଝିପାରଲ? ଛେଦକେ ଇଂଲିଶ ନେ କାଣା ବୋଲସନ୍? ଆମର୍ ଇଣ୍ଟରସେକ୍ସନ୍ ବୋଲିକରି କହେସନ୍। ତ ଦେଖ, ଛେଦ ବୋଇଲେ କାଣା? ଦେଖ ଏବେ, ଛେଦ ବୋଇଲେ କାଣା? ଯେଉଁ ଉପାଦାନ ଉଭୟ ଏ ଓ ବି ସେଟ୍ରେ, ଏ ଓ ବି ସେଟ୍ରେ ଅଛି, ଏ ଓ ବି ସେଟ୍ରେ ଅଛି, ତାହାକୁ ଛେଦ କୁହାଯାଏ। ସେଇ ସେଟ୍କୁ କାଣା କୁହାଯାଏ? ଛେଦ କୁହାଯାଏ। କାଣା କହିଲା? ଯେଉଁ ଉପାଦାନ ଉଭୟ ଏ ଓ ବି ସେଟ୍ରେ ଅଛି, ବୋଇଲେ ଏନ୍ତା ଉପାଦାନ ଯେ ଏ ନେ ବି ଅଛେ ଆରୁ ବି ନେ ବି ଅଛେ, ସେ ଉପାଦାନକେ ନେଇକରି ବନବାର ସେଟ୍କେ ଆମେ କାଣା କହେସନ୍? ଛେଦ ବୋଲିକରି କହେସନ୍। ବୁଝିପାରଲ? ଇଟାକେ ଆମର୍ ଗଣିତ ଭାଷାନେ ଲେଖ୍ମା ବୋଇଲେ କାଣା ହେବା? ଏ ଛେଦ ବି ହେବା। କାଣା ହେବା? ଏ ଛେଦ ବି ହେବା। ତ ଏ ଛେଦ ଇଟା ବୋଇଲେ କାଣା? ଇଟା ବୋଇଲେ କାଣା ଆମର୍ ଛେଦ ତ, ଛେଦକେ ଆମେ କାଣା ବୋଲସୁଁ? ଇଣ୍ଟରସେକ୍ସନ୍ ବୋଲିକରି କହେସୁଁ। ତ ଆମେ କାଣା ବୋଲି ପଢ଼ମା? A ଛେଦ B ବୋଲିକରି ବି ପଢ଼ମା, ନାଇଁ ହେଲେ A intersection କାଣା B ବୋଲିକରି ବି ଆମେ ପଢ଼ମା। ବୁଝି ହେଲା କି ନାଇଁ? ବୁଝି ହେଲା କି ନାଇଁ? ତ ମତେ କୁହ, ଏ ସେଟ୍ A ଦେଇଛେ ଇଟା, ସେଟ୍ B ଦେଇଛେ ଇଟା, ତ ଇ ଜାଗାନେ ଆମର୍ A intersection B କାଣା ହେବା? ଆମର୍ A ଛେଦ B କାଣା ହେବା? ତ ଦେଖ, କାଣା କହିଛେ? ଏ ଛେଦ କାଣା କହିସି? ଛେଦ କାଣା କହିସି? ଯେନ୍ ଉପାଦାନ କି ଦୁଇଟା ସେଟ୍ ନେ ଥିବେ, ଦୁଇଟା ସେଟ୍ ନେ କାଣା ଥିବେ? ସମାନ ଥିବେ, ହେଟା ଆମର୍ କାଣା ହେବା? ଛେଦ ହେବା କି ନି? ତ ଦେଖ, ଏ ଉପାଦାନ ଇନେ ବି ଅଛେ, ଇନେ ବି ଅଛେ, ଦୁଇ ଉପାଦାନ ଇନେ ବି ଅଛେ, ଇନେ ବି ଅଛେ, ତିନ୍ ଉପାଦାନ ଇନେ ବି ଅଛେ, ଇନେ ବି ଅଛେ, ଚାର୍ ଉପାଦାନ ଇନେ ବି ଅଛେ, ଇନେ ବି ଅଛେ। ତ ମତେ କୁହ, ଦୁଇଟା ସେଟ୍ ଭିତରେ କେନ୍ କେନ୍ ଉପାଦାନ ସମାନ ଏ? 1, 2, 3, 4। ଯେହେତୁ ଦୁଇଟା ସେଟ୍ ନେ ଇ ଉପାଦାନ ସମାନ ଅଛନ୍, ହେଥିର୍ ଲାଗି ଆମର୍ ଛେଦ ବି କାଣା ହେଇଯିବା? 1, 2, 3, 4। ବୁଝିପାରଲ କି ନି? ବୁଝିପାରଲ କି ନି? ସଂଯୋଗନେ କାଣା ହଉଥିଲା? ସଂଯୋଗନେ ସବୁ ଲୋକ୍ ଆସୁଥିଲେ। ସଂଯୋଗନେ କାଣା ହଉଥିଲା? ସବୁ ଲୋକ୍ ଆସୁଥିଲେ। କିନ୍ତୁ ଛେଦନେ କାଣା ଆସବା? ଯେନ୍ ଲୋକ୍ ସମାନ, ଖାଲି ସେ ଆସବା। ହୁଏତ ସଂଯୋଗନେ ସବୁ ଲୋକ୍ ଆସୁଥିଲେ, ଆର୍ ଛେଦନେ କାଣା ହଉଛେ? ଯେନ୍ ସମାନ, ଖାଲି ସେ ଆସବା। ହୁଏତ ବୁଝିପାରଲ ଏବେ? ବୁଝିପାରଲ କି ନାଇଁ? ବୁଝିପାରଲ ତ? ତ ଲିଭଉଛେଁ। ଲିଭଉଛେଁ। ତ ଦେଖ, ଏବେ ଗୋଟେ ସେଟ୍ ଲେଖଲି। ସେଟ୍ A ନ ଅଛେ ମନେକର, ଦିଶୁଛେ କି ନାଇଁ ବୋ? ମୋର୍ ସାଥେ ନାଇଁ ଦିଶବା। ସେଟ୍ A ନ ଅଛେ ମନେକର 1, 2, 3, 1, 2, 3। ସେଟ୍ B ନ ଅଛେ ମନେକର 1, 3, 5। ସେଟ୍ A ନ ଅଛେ 1, 2, 3, ସେଟ୍ B ନ ଅଛେ 1, 3, 5। ମତେ କୁହ, A ଛେଦ B କି A intersection B କାଣା ହେବା? A intersection B କାଣା ହେବା? ତ ଲେଖ, A set ବୋଇଲେ କାଣା? A set ବୋଇଲେ 1, 2, 3, 1, 2, 3, ଇଣ୍ଟରସେକ୍ସନ୍‌କେ ଇଣ୍ଟରସେକ୍ସନ୍ ଚିହ୍ନା, ବୁଝିପାରଲ କି ନି? ଆରୁ B set ବୋଇଲେ କେନ୍ କେନ୍ ଅଛନ୍? 1, 3, 5 ହୁଏତ। ଆର୍ ଆମର୍ ଇଟା ଛେଦର୍ ଚିହ୍ନା ତ, ଆମର୍ ଛେଦ କି ଆମର୍ ଇଣ୍ଟରସେକ୍ସନ୍ କାଣା ବୋଲି କହିସି? ଇ ଦୁଇଟା ସେଟ୍ ନେ କେନ୍ କେନ୍ ସମାନ ଅଛନ୍? ଦୁଇଟା ସେଟ୍ ନେ କେନ୍ କେନ୍ ସମାନ ଅଛନ୍? ଇନେ ବି 1 ଅଛେ, ଇନେ ବି 1 ଅଛେ। ଆର୍ ଇନେ 3 ଅଛେ, ଇନେ ବି 3 ଅଛେ। ଆର୍ 1, 3, 1, 3 ଦୁଇ ନେ ସମାନ ଅଛନ୍ ତ, ତ ଛେଦ ବି କାଣା ହେବା? 1 ଆରୁ 3 ହେବା। ଇଟା ହଉଛେ କାଣା? ଆମର୍ A intersection B, A ଛେଦ B। ତ ବୁଝି ହେଲା କି ନି? ସଂଯୋଗନେ କାଣା ହଉଥିଲା? ସବକେ ଲେଖା ଯାଉଥିଲା। ଆଉ ଆମର୍ ଛେଦନେ କାଣା ଲେଖା ହଉଥିଲା? ଯେନ୍ ଯେନ୍ ସମାନ ତାକେ ଆମେ ଲେଖୁଛୁ। ହୁଏତ ବୁଝି ହେଲା? ବୁଝି ହେଲା ତ? ତ ଲିଭଉଛେଁ ଏବେ, ଲିଭଉଛେଁ। ଆଉ ଗୋଟେ ଦେଖ ଏକ୍ଜାମ୍ପଲ୍, ମନେକର A set ନେ ଅଛେ, A set ନେ ଅଛେ A, B, C। ମନେକର B set ନେ ଅଛେ କାଣା? B set ନେ ଅଛେ A, B, C, D, E। ବୁଝିପାରଲ? ତ ମତେ କୁହ, A ଛେଦ B କାଣା ହେବା? A intersection B କାଣା ହେବା? A intersection B କାଣା ହେବା? A set ଲେଖିଦିଅ ପହେଲା। A set କେନ୍ କେନ୍ ଅଛନ୍? A, B, C। ଇ ଚିହ୍ନାକେ ଇ ଚିହ୍ନା ତ, ଛେଦ ଚିହ୍ନା ତ, ଛେଦ ଚିହ୍ନା ତ। ତାପରେ B set ନେ କେନ୍ କେନ୍ ଅଛନ୍? A, B, C, D, E। ହୁଏତ ଆମର୍ ଛେଦ କାଣା କହିସି? ଇ ସେଟ୍ ଆଉ ଇ ସେଟ୍ ନେ କାଣା ସମାନ ଅଛେ? ଇନେ A ଅଛେ, ଇନେ B ଅଛେ, ଇନେ C ଅଛେ, ଇନେ ବି A, B, C, A, B, C, A, B, C ଦୁଇ ନେ ସମାନ ତ, ତ ଆମର୍ A ଛେଦ B କାଣା ହେବା? A, B, C। କାଁ କାଜେ? A, B, C ଇନେ ବି ଅଛେ ଆର୍ ଇନେ ବି ଅଛେ। ଛେଦ ହେଟା କହିସି ତ, ଏନ୍ତା ଉପାଦାନ ଯେନ୍ କି ଦୁଇଟା ସେଟ୍ ନେ ସମାନ ଥିବେ। ହୁଏତ A, B, C E set ନେ ବି ଅଛେ, A, B, C E set ନେ ବି ଅଛେ। ହୁଏତ ଦେଖ, A, B, C A set ନେ ବି ଅଛେ, A, B, C ଆମର୍ B set ନେ ବି ଅଛେ। ହେଥିର୍ ଲାଗି A, B, C କାଣା ହେଲା? ଆମର୍ ଛେଦ ହେଲା। ବୁଝିପାରଲ କି ନି? ବୁଝି ହେଲା? ବୁଝି ହେଲା କି ନାଇଁ? ହେଲା, ଲିଭଉଛେଁ, ଲିଭଉଛେଁ। ଏବେ ଆଉ ଗୁଟେ ଏକ୍ଜାମ୍ପଲ୍ ଦେଖ। ମନେକର S ର ଉପାଦାନ ହଉଛେ A, B, C। ମନେକର T ର ଉପାଦାନ ହଉଛେ P, Q, R। S ର ଉପାଦାନ କେନ୍ କେନ୍? A, B, C। T ର ଉପାଦାନ କେନ୍ କେନ୍? P, Q, R। ତ କୁହାଗଲା S ଛେଦ T କେତେ ହେବା? S ଛେଦ T କେତେ ହେବା? S intersection T କେତେ ହେବା? ତ ଦେଖ, S ସେଟ୍‌କେ S set ଲେଖ ପହେଲା। A, B, C, ଆମର୍ ଛେଦ ଚିହ୍ନକେ ଛେଦ ଚିହ୍ନ ଦିଅ, T set ଲେଖ, P, Q, R। ତ ଆମର୍ ଛେଦ କାଣା ବୋଲି କହିସି? ଇ ସେଟ୍ ଆରୁ ଇ ସେଟ୍ ନେ କାଣା ସମାନ ହୁଏ ତ? ଇ ସେଟ୍ ଆଉ ଇ ସେଟ୍ ନେ କାଣା ସମାନ ହୁଏ ତ, ହେଟା ଛେଦ କହିସି। ତ ମତେ କୁହ, ଇ ସେଟ୍ ଆଉ ଇ ସେଟ୍ ନେ କାଣା ସମାନ ଅଛେ କହ। ଦେଖ, ଇ ସେଟ୍ ଆରୁ ଇ ସେଟ୍ ନେ କେନ୍ ଉପାଦାନ ସମାନ ଅଛେ କେନ୍? ଭଲସେ ଦେଖ, ଭଲସେ ଦେଖ, ଇ ସେଟ୍ ଆଉ ଇ ସେଟ୍ ନେ କେନ୍ ସମାନ ଅଛେ କେଁ? ନାଇଁନ। ଅଛେ କେଁ? ନାଇଁନ। ଯେହେତୁ ଇ ସେଟ୍ ନେ ଆଉ ଇ ସେଟ୍ ନେ କୌଣସି ନାଇଁନ, ତ ଆମର୍ A ଛେଦ, ସରି, S ଛେଦ T କାଣା ବାହାରିବା କେଁ? ନି ବାହାରୁଏ। ତ କାଣା ନି ବାହାରୁ ବେଲେ ଆମେ କେନ୍ତାର୍ ଲେଖ୍ମା? ଏନ୍ତାର୍ ଲେଖ୍ମା ତ ଶୂନ୍। ଇଟାର୍ ମତଲବ୍ ଶୂନ୍। ତ କିଛି ଉପାଦାନ ଅଛେ କି ନାଇଁ? କିଛି ନାଇଁନ। ତ ଇନେ S intersection T କାଣା ହେଲା ଆମର୍? ଇଟା ହେଲା। ଇଟାକେ ଆମେ କାଣା ବୋଲି କହିସୁଁ? ଇଟା କାଁ ସେଟ୍? ଇଟା ଶୂନ୍ୟ ସେଟ୍। ଆର୍ ଇ ଶୂନ୍ୟ ସେଟ୍‌କେ ଆର୍ ଗୁଟେ ଆମେ କେନେ ଦର୍ଶାସୁଁ? ଫାଇ ବୋଲିକରି ଦର୍ଶାସୁଁ। ତ ଇନେ କହେବାର୍ ଗଲେ ଆମର୍ କାଣା ହେଲା ଆମର୍? S intersection T ଆମର୍ କାଣା ହେଲା? ଫାଇ ହେଇଗଲା, ଫାଇ ହେଇଗଲା। ତ ବୁଝିପାରଲ ତ? କାଣା ହେଲା ଯେତେବେଲେ, ତ ଇଟା କାଣା କୁହାଗଲା? ଇ ପ୍ରକାର କୋଶ୍ଚିନ୍। ତ ଦେଖ, ଯେତେବେଲେ, ଛାଡ଼, ଇଟା ଛାଡ଼ ପହେଲା। ତ ଦେଖ, ତ ଯେହେତୁ ଇନର୍ ଆରୁ ଇନର୍ କେନ୍ ଉପାଦାନ ସମାନ ଅଛନ୍ କେଁ? ସମାନ ନାଇଁନ। ସମାନ ନାଇଁନ ବୋଇଲେ ଆମର୍ କେନ୍ ସେଟ୍ ହେବା କେଁ? ନାଇଁ ହୁଏନ। ତ କେନ୍ ଛେଦ ହେବା କେଁ? କେନ୍ ଛେଦ ନାଇଁ ହୁଏନ। ତ ଆମେ କାଣା ଲେଖିଦେଲା? ଆମେ ଲେଖିଦେଲା ଇଟା ଶୂନ୍ୟ ସେଟ୍। ଶୂନ୍ୟ ସେଟ୍‌କେ ଆର୍ ଗୋଟେ କାଣା ବୋଲିକରି କହେସନ୍? ଫାଇ ବୋଲିକରି କହେସନ୍, କହେସନ୍ କି ନାଇଁ? ତ ଇନେ କାଣା ହେଲା? S intersection T କାଣା ହେଇଗଲା ଆମର୍? ଫାଇ ହେଇଗଲା। କେତେ ହେଇଗଲା? ଫାଇ ହେଇଗଲା। ଆର୍ ଯେତେବେଲେ S intersection T ଯଦି ଫାଇ ହେଇଯାଇସି, କାଣା କହିଲି? ଯେତେବେଲେ S intersection T ଯଦି ଫାଇ ହେଇଯାଇସି, ସେଟାକେ ଆମେ କାଣା କହିସୁଁ? ଅଣଛେଦୀ। କାଣା କହିସୁଁ? ଅଣଛେଦୀ ବୋଲିକରି କହିସୁଁ। କାଁ କହିସୁଁ? ଅଣଛେଦୀ ସେଟ୍ ବୋଲିକରି କହିସୁଁ। ବୁଝିପାରଲ? ଇ ମତେ କୁହ, ଇ ଫାଇ କାଁ କାଜେ ହେଲା? ଫାଇ ଇତି ଲାଗି ହେଲା, କାଁ କାଜେ ଇ ସେଟ୍ ଆର୍ ଇ ସେଟ୍ ନେ କୌଣସି ସାଧାରଣ ଉପାଦାନ ଅଛନ୍ କେଁ? କୌଣସି ଉପାଦାନ ସମାନ ଅଛନ୍ କେଁ? ସମାନ ନାଇଁନ। ତ ହେଥିର୍ ଲାଗି ଇନେ ଲେଖିଦିଅ, ଯେତେବେଲେ କାଣା? ଯେତେବେଲେ ସାଧାରଣ ଉପାଦାନ ନଥାଏ, ଯେତେବେଲେ ସାଧାରଣ ଉପାଦାନ ନଥାଏ, ତାହାକୁ ଅଣଛେଦୀ ସେଟ୍ କୁହାଯାଏ। ତ ଅଣଛେଦୀ ସେଟ୍ ବେଲେ କାଣା ବୁଝିପାରଲ କି? ଯେନେ କି କୌଣସି ଉପାଦାନ କାଣା ନାଇଁନ? ସମାନ ନାଇଁନ। ବୁଝିହେଲା? ବୁଝିହେଲା କି ନାଇଁ? ତ ଲିଭଉଛେଁ। ତ ମତେ ମୁଇଁ ଗୋଟେ ସେଟ୍ ଦେଲି ଏବେ, ମୁଇଁ ଗୋଟେ ସେଟ୍ ଦେଲି P, P set ନେ ଅଛନ୍ 1 ଆରୁ 2। ମୁଇଁ ଗୋଟେ ସେଟ୍ ଦେଲି Q, Q set ନେ ଅଛନ୍ 3 ଆରୁ 4। ମତେ ବାହାର କର, P ଛେଦ Q ବାହାର କର, P intersection Q ବାହାର କର। ତ କେନ୍ତା ଲେଖବ? P set ପହେଲା ଲେଖବ, P set କେତେ ଅଛେ? 1 ଆରୁ 2। ଇଣ୍ଟରସେକ୍ସନ୍ ଚିହ୍ନକେ ଇଣ୍ଟରସେକ୍ସନ୍ ଚିହ୍ନ ଦେଲ। ତାପରେ Q set କେତେ ଅଛେ? 3 ଆଉ 4। ତ ମତେ କୁହ, ଇ ଦୁଇଟା ସେଟ୍ ଭିତରେ ଛେଦ କାଣା କହିସି? ଦୁଇ ଲୋକର୍ ନେ ସମାନ ଥିବାଟାକେ ଲେଖମା। ତ ମତେ କୁହ, ଇ P set ଆଉ Q set ନେ କାଣା ସମାନ ଅଛେ କେଁ? କିଛି ସମାନ ନାଇଁନ। ଆର୍ ସମାନ ନାଇଁନ ବେଲେ ଆମେ କାଣା ଲେଖସୁଁ? ଶୂନ୍ୟ ସେଟ୍ ଲେଖିଦେସୁଁ। ଶୂନ୍ୟ ସେଟ୍ ବେଲେ କାଣା? ଫାଇ। ତ ଇ ଜାଗାନେ P intersection Q କାଣା ହେଇଗଲା? ଫାଇ ହେଇଗଲା। ତ ଯେହେତୁ P intersection Q ଇନେ ଫାଇ ହେଇଗଲା, ଇ ସେଟ୍‌କେ ଆମେ, P intersection Q ସେଟ୍‌କେ ଆମେ କାଁ ସେଟ୍ ବଲମା? ଅଣଛେଦୀ ସେଟ୍ ବଲିକରି କହେମା। ହୁଏତ ବୁଝିହେଲା କି ନାଇଁ? ବୁଝିହେଲା ତ? ବୁଝିହେଲା। ତ ଏବେ ଦେଖ, ଗୋଟେ ଏକ୍ଜାମ୍ପଲ୍ ନେମା, ଯେନ୍ କି ଆମେ ସବୁ କୋଶ୍ଚିନ୍ କରି ପକାମା। ବୁଝିହେଲା? ଲିଭଉଛେଁ। ଲିଭଉଛେଁ। ତ ଦେଖ, ଆମର କାଣା ହେଲା? ମନେକର ମୁଇଁ ସେଟ୍ ନେଲି A set, ଏ ସେଟ୍ ନେଲି, ଏ ସେଟ୍ ନୁ ଉପାଦାନ ଅଛେ 1, 2, 3, 4, 5। ବି ସେଟ୍ ନୁ ଉପାଦାନ ଅଛେ ମନେକର 2, 3, 4, 7 ଆଉ 8। ତ ମତେ କୁହ, ଏ ସଂଯୋଗ ବି କାଣା ହେବା? ଏ ସଂଯୋଗ ବି କାଣା ହେବା? ତ ପହେଲା ଲେଖିଦିଅ। ମତେ କୁହ, ଏ ସଂଯୋଗ ବି କାଣା ହେବା? ତ ପହେଲା ଏ ର ଉପାଦାନ ଲେଖିଦିଅ। ଏ ର ଉପାଦାନ କେନ୍ କେନ୍? 1, 2, 3। ନିଜେ ପହେଲା କର, ତାପରେ ଦେଖବ। ବୁଝିପାରଲ କି ନି? କପି ନି କର, ବୁଝି ହେଲା? ତ ଦେଖ, ଏ ର ଉପାଦାନ କେନ୍ କେନ୍ ହେବା? 1, 2, 3, 4, 5। ଆମର ଇ ଚିହ୍ନକେ ଇ ଚିହ୍ନ, ସଂଯୋଗ ଚିହ୍ନକେ ସଂଯୋଗ ଚିହ୍ନ। ଆରୁ ବି ର ଉପାଦାନ କେନ୍ କେନ୍? 2, 3, 4, 7, 8। ହୁଏ ତ? ତ ଏବେ ଦେଖ, ଏବେ କାଣା ହେବା? ଏବେ ଦେଖ, ତ ଦେଖ, ଆମର ସଂଯୋଗ କାଣା ବଲସି? ଏ ସେଟ୍ ନେ ଜାଣା ଅଛେ, ବି ସେଟ୍ ନେ ଜାଣା ଅଛେ, ସବୁକେ ଇନେ ଲେଖମା। ତ ଲେଖ ଇନେ 1, 2, 3, 4, 5, 2, 3, 4, 7, 8। ଇଟା ଆନ୍ସର୍ ହେଲା କେଁ? ଆନ୍ସର୍ ନାଇଁ ହି। ଏବେ କାଣା ଲଗାବାର ଅଛେ? ସେଟ୍ର ଧର୍ମ ବି ଲଗାବାର ଅଛେ। ଦେଖ, ଇନେ 2 କେତେ ପାର ଅଛେ? ଦୁଇ ପାର ଅଛେ। 3 କେତେ ପାର ଅଛେ? ଦୁଇ ପାର ଅଛେ। 4 କେତେ ପାର ଅଛେ? ଦୁଇ ପାର ଅଛେ। ତ ଇ ସବୁ କେତେ କେତେ ପାର ଲେଖମା ଆମେ? ଥରେ ଥରେ ଲେଖମା କି ନାଇଁ? ତ ଥରେ ଥରେ ଲେଖ। ତ 1, 2, 3, 4, 5, 7, 8। ଇଟା ହଉଛେ ଆମର କାଣା? ଏ ସଂଯୋଗ ବି। ଇଟା ହଉଛେ ଆମର କାଣା? ଏ ସଂଯୋଗ ବି। ହୁଏ ତ? ଏବେ ଆମେ ଦେଖମା କାଣା? ଏବେ ଆମେ ଦେଖମା ଆମର କାଣା ଦେଖମା ଏବେ? ଏବେ ଆମେ ଦେଖମା ଏ ଛେଦ ବି ଦେଖମା। ଏ ଛେଦ ବି ର ଚିହ୍ନା କେନ୍ତା ହେସି? ଏ ଛେଦ ବି ଏନ୍ତା ହେସି ତ, ଏ ଛେଦ ବି। ତ ଏ ର ଉପାଦାନ ଲେଖ। ଏ ର ଉପାଦାନ କେନ୍ କେନ୍? 1, 2, 3, 4, 5। ହୁଏ ତ? ବୁଝି ହେଲା? ତାପରେ ଛେଦ ଚିହ୍ନକେ ଛେଦ ଚିହ୍ନ ଦିଅ। ବି ର ଉପାଦାନ କେନ୍ କେନ୍? 2, 3, 4, 7, 8। ଦିଶୁଛେ ତ? ଦିଶୁଛେ ତ? ହଁ, ଠିକ୍ ଅଛେ। ତ ତାପରେ ଦେଖ, ଆମର ଇ ଛେଦ କାଣା କହିସି? ଛେଦ କହିସି ଏନ୍ତା ଉପାଦାନ ଯେନ୍ ଏ ସେଟ୍ ନେ ବି ଥିବା ଆର୍ ବି ସେଟ୍ ନେ ବି ଥିବା। ତ ଦେଖ, ଏ ସେଟ୍ ଆର୍ ବି ସେଟ୍ ନେ କାଁ କାଣା ସମାନ ଅଛନ୍? ଇନେ 2 ଅଛେ, 3 ଅଛେ, 4 ଅଛେ, ଇନେ ବି 2 ଅଛେ, 3 ଅଛେ, 4 ଅଛେ। ତ ଏ କାଣା ହେବା ଇଟା? 2, 3, 4 ହେବା। ଇଟା ଆମର କାଣା ହେବା? ଏ ଛେଦ ବି ହେଇଯିବା। ହୁଏ କି ନାଇଁ? ଆମ ଦେଖ, ଇଟା ହେଲା ଆମର କାଣା? ଏ ସଂଯୋଗ ବି ହେଲା, ଆର୍ ଇଟା ହେଲା ଆମର କାଣା? ଏ ଛେଦ ବି ହେଲା। ହୁଏ କି ନାଇଁ? ଇଟା ହେଲା ଆମର ଏ ଛେଦ ବି ହେଲା, ଇଟା ହଉଛେ ଆମର ଏ ଛେଦ ବି, ଆଉ ଇଟା ହଉଛେ ଆମର କାଣା? ଏ ସଂଯୋଗ ବି। ତ ବୁଝି ହେଲା, ସଂଯୋଗ ବଏଲେ କାଣା, ଛେଦ ବଏଲେ କାଣା? ସଂଯୋଗ ବଏଲେ ହଉଛେ ସେଟା ଯେନ୍ଟା ତମେ ସବୁ ସେଟ୍କେ ଗୁଟେ ସେଟ୍ ନେ ଲେଖିଦେବ। ଆଉ ଛେଦ ବଏଲେ କାଣା? ଛେଦ ବଏଲେ ହଉଛେ ଇଟା କି ତମର ଯେନ୍ ଛେଦ ବଏଲେ କାଣା? ସମାନ ଏନ୍ତା ଉପାଦାନ, ଯେନ୍ ଉପାଦାନ କି ସବୁ ସେଟ୍ ନେ ଥିବା, ହେଟା କାଣା ହେଇଯିବା? ଛେଦ ହେଇଯିବା। ହୁଏ ତ? ଯେନ୍ତା କି ଦେଖ, ଇନେ ଛେଦ କେତେ ହେଲା? 2, 3, 4 ହେଲା। 2, 3, 4 ଛେଦ କାଁ କାଜେ ହେଲା? କାଁ କାଜେ 2, 3, 4 ଇ ଏ ସେଟ୍ ନେ ବି ଅଛେ ଆଉ ବି ସେଟ୍ ନେ ବି ଅଛେ। ହେଥିଲାଗି 2, 3, 4ଟା ଆମର କାଣା ହେଇଗଲା? ଛେଦ ହେଇଗଲା। ହୁଏ ତ? ବୁଝି ହେଲା? ତ ଦେଖ, ଏବେ ଲାଷ୍ଟ ଗୋଟେ ଜିନିଷଟେ ମୁଇଁ କହୁଛେଁ। ଆମେ ଗୋଟେ ଜିନିଷ୍ ପଢ଼ିଛୁଁ, ଆମେ ଗୋଟେ ଜିନିଷ୍ ପଢ଼ିଛୁଁ କାଣା? ଆମେ ଗୋଟେ ଜିନିଷ୍ ପଢ଼ିଛୁଁ ଉପସେଟ୍। କାଣା ପଢ଼ିଛୁଁ ଆମେ? ଉପସେଟ୍ ପଢ଼ିଛୁଁ, ପଢ଼ିଛୁଁ କି ନାଇଁ? ଉପସେଟ୍ ଇଂଲିଶ୍ ନେ କାଣା ବଲସନ୍? ସବ୍ ସେଟ୍ ବଲିକରି କହେସନ୍। ଆଉ ଗୋଟେ ପଢ଼ିଛୁଁ ଆମେ ଅଧିସେଟ୍। ଅଧିସେଟ୍ ଆମେ ପଢ଼ିଛୁଁ ତ, ଅଧିସେଟ୍ କେନ୍ତା ନାଇଁ ଚାଲୁଛେ ବୋ ଆଜି? ଅଧିସେଟ୍କେ ଆମେ କାଁ ବୋଲି କହିସୁଁ ଇଂଲିଶ୍ ନେ? ଅଧିସେଟ୍କେ ଆମେ କହିସୁଁ ସୁପର ସେଟ୍ ବୋଲିକରି କହିସୁଁ। ଆଜି ଆମେ ପଢ଼ଲା ସଂଯୋଗ। ସଂଯୋଗକେ ଆମେ କାଣା କହିସୁଁ? ୟୁନିଅନ ବୋଲିକରି କହିସୁଁ। ଆଉ ଗୋଟେ କାଣା ପଢ଼ଲା ଆମେ? ଛେଦ। ଛେଦକେ ଆମେ କାଣା କହିସୁଁ? ଇଣ୍ଟରସେକ୍ସନ୍ ବୋଲିକରି କହିସୁଁ। ତ ମୁଇଁ ତମକେ ଇ ଜିନିଷ୍ ଲେଖାବାର କାରଣ କାଣା? ଇ ଜିନିଷ୍ ଲେଖାବାର କାରଣ କାଣା? ଦେଖ, ଉପସେଟ୍କେ କାଣା କହିଲୁ? ସବସେଟ୍। ଅଧିସେଟ୍କେ କାଣା କହିଲୁ? ସୁପରସେଟ୍। ସଂଯୋଗକେ କାଣା କହିଲୁ? ୟୁନିଅନ। ଛେଦକେ କାଣା କହିଲୁ ଆମେ? ଇଣ୍ଟରସେକ୍ସନ୍ ବୋଲିକରି। ଉପସେଟ୍କେ ଆମେ କେନ୍ତାରେ ଦର୍ଶାସୁଁ? ଇଟା ହଉଛେ ଉପସେଟ୍। ଅଧିସେଟ୍କେ ଆମେ କେନ୍ତାରେ ଦର୍ଶାସୁଁ? ଇଟା ହଉଛେ ଅଧିସେଟ୍। ସଂଯୋଗକେ ଆମେ କେନ୍ତା ଦର୍ଶାଲୁ? ଇଟା ହଉଛେ ସଂଯୋଗ, ଇଟା ହଉଛେ ସଂଯୋଗ। ଆଉ ଆମର୍ ଛେଦକେ ଆମେ କେନ୍ତା ଦର୍ଶାଲୁ? ଇଟା ହଉଛେ ଛେଦ। ହୁଏ ତ? ତ ଆମେ ଦେଖଲା, କାର୍ ଚିହ୍ନା ସମାନ ଅଛେ କେଁ? ନାଇଁନ। ତ ଭାବି ଦିଅ, ଇ ସବକର୍ ଭିତରୁ କେନ୍ କେନ୍ଟା ମନେ ରଖ ପୁରା, କେନ୍ କେନ୍ଟା ସଂଯୋଗ, କେନ୍ କେନ୍ଟା ଛେଦ, କେନ୍ଟା ଅଧିସେଟ୍, କେନ୍ଟା ଉପସେଟ୍। ବୁଝିହେଲା କି ନାଇଁ? ବୁଝିହେଲା ତ? ତ ଭଲସେ ପଢ଼। ସଂଯୋଗ ଆଉ କେନ୍ଟା ଆମର୍ ଛେଦ, ଇଟା ହଉଛେ ମୋଷ୍ଟ, ମୋଷ୍ଟ, ମୋଷ୍ଟ ଇମ୍ପୋର୍ଟାଣ୍ଟ ଆଏ। ବୁଝିପାରଲ କି ନାଇଁ? ତ ଭଲସେ ଦେଖ, ହେଲା। ତ ଆଜିର୍ ଲାଗି ଏତ୍କି ଥାଉ, ପଢ଼ାପଢ଼ି କରୁଥ। All the very best.